ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ମାମୁ, ପିଲା ପିଲା ଘର ବିପଦରେ ପଡ଼ିଛେ ଗୋ। ନାଇଁ କହ ତ ରେ ମା, କେନ୍ ବିପଦରେ? ଏଡ଼କିଟେ ପିଲା କେନ୍ତା କରି ଘର ବିପଦରେ ପଡ଼ଲା ବୋଲଛେ। ଦୂତୀ ଗୋ। We, we. ଏ ଦୂତୀ ଗୋ, ଆଜି ଭେଟିଛେ ସପନ। କାଁ ବଏଲ, କାଁ ବଏଲ? ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା! ସୁନିଆ ଗୋ, ଗୁହାଲ ଦୁମା ସୁନିଆ। ଇ କଲି ଛୁଆ ଗାଲ ଚିପିଲେ ଗୁରସ୍ ବାହାରବା ଗୋ ଦଦା। ଇ କାଁ ସପନ ଦେଖବା ତୁମେ ମାନେ କୁହ। ଏ ସପନ କିଏ ଶିଖଉଛେ? କିଏ ଶିଖଉଛେ? ଦୂତୀ ଗୋ। ଇ ସପନ ମାନେ ବି ଶିଖା ଶୁଖି ହେସନ୍? ହଁ। ମା ଗୋ, ମୁଇଁ ନାଇଁ ଜାନି ମା ସପନ ଶିଖା ଶୁଖି ହେସନ୍ ବୋଲି। ସପନ ଶିଖାଇ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଓଏ ଗୋ ବା। କାଁ ସପନ ଦେଖଲା ଗୋ ମାମୁ, ମତେ ଡାଉଟ ଲାଗୁଛେ। ଡାଉଟ ନି କର, କ୍ଲିୟର ରହ। ନି, ନି। ଦୂତୀ ଗୋ, ଆଗୋ ସପନର ସୁରେ ହେ ଯମୁନା କୂଳେ ଗୋ, ଜନେ ଚୁରାଇ ନେଲା ମୋର ମନ। ଆଗୋ ସପନର ସୁରେ ହେ ଯମୁନା କୂଳେ ଗୋ, ଜନେ ଚୁରାଇ ନେଲା ମୋର ମନ। କେନ୍ ବହୁ ଚୁରି, କେନ୍ ଶାଗ ଖାଇ, କେନ୍ ମୂଲା ଖାଇ, କେନ୍ ପକଡ଼ି ଖାଇ, କେନ୍ ଇଟଲି ଖାଇ, କେନ୍ ଚାଉଲ ବରା ଖାଇ, ଏଡ଼କି କାଣ୍ଡ କରିଛେ? ଇ ବଡ଼ ମୋବାଇଲ ବାଲା। ଏ ବା, ତାର ନାଁଟା କହି ପାରବୁ? କାଁ କରିଛି? ତାର ଘରକେ ଯିମି। ଏ, ତା ମୋବାଇଲ କା ସେଲଫି ଟେ ମୁକୁଟ ଚୋଟ ସାଙ୍ଗେ। ଆଗୋ ଯଦି ସୟନୀ, ମୁଇଁ ନା ଯଦି କହିଦେମି ବଏଲେ ତୁମେ ମାହାଞ୍ଚ କେନ୍ଟା ଆମେ କେନ୍ତା କେନ୍ତା କରିଦେବ ବଏଲେ କିଛି ନି ହୋଇ। ନାଇଁ, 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 କିଛି ନାଇଁ। ହଁ। ନା କହିଲେ ବହୁ ଟୁରିର ଘରକେ ଯିମି, କାଁ ହେଲେ ଯେ ପିଲା କେନ୍ତା କରୁଛୁ ବୋଲମି। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ସପନ ସୁରେ ହେ ଯମୁନା କୂଳେ ଗୋ। ସପନ ସୁରେ ହେ ଯମୁନା କୂଳେ ଗୋ, ଜନେ ଚୁରାଇ ନେଲା ମୋର ମନ। ସପନ ସୁରେ ହେ ଯମୁନା କୂଳେ ଗୋ, ଜନେ ଚୁରାଇ ନେଲା ମୋର ମନ। ପୁଟକି ଗୋ, ଆଜି ଭେଟିଛେ ସପନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା, ଦେଖିଆ ଗୋ, ଏ ମାମୁ। ଜାଣା ହେଲେ ବଡ଼ ସପନଟେ ଦେଖିଥିବା, ନା ହେଲେ ଜଣକର ମନ ଉସତ ନି ହଏ, ହେଲା? ହସି ଦେସୁ କେନ୍ତା ଗୋ? ସବୁ କଥା ତି ନି ହସବୁ। ନାଇଁ, ପିଲାର ଉସତ ଦେଖିକରି ହସି ଦଉଛେଁ। ପିଲାର ଉସତ ଦେଖିକରି କାଁ ଉସତ ରଖିଛେ? ଉସତ ଗୋ। ତୁଇ ପୁଡ଼ିଆ ନାଇଁ ଖାଇବୁ ଗୋ, ଗାଁର ସେ କୁଡ଼କେ ମୁଡ଼କେ ଛିଚୁରୁଛେ। ଛି। ଦୂତୀ ଗୋ। ୱେ, ୱେ। ହଏ ଗୋ, ମୁଡ଼ା, ମୁଡ଼ା, ମୁଡ଼ା ଛିଚୁରୁଛେ, ତୁଇ କାଁ କରବୁ ଇଟାରେ? ଦୂତୀର ଗାଲା ମଶାଟେ ହେଇଛେ ବୋଲେ, ଦେଖଲା କେ ପୁଡ଼ିଆ ଆଡ଼କି ମୁଡ଼ାଟେ ପଡ଼ିଥିବା। ଠିକ କହୁଛ ଯେ। ଶୁନ ତ ସଜନୀ। ହେଟା ଔଷଧରେ ମୁଇଁ ନି ନାଚବାର୍। କାଁଥି ଲାଗି? ମୁଇଁ ଦୁଃଖ, ମତେ ଯେତେ ଦୁଃଖ ହେସି, ମୁଇଁ ହେତେ ହେନ୍ତା ହେସି। ଦୁଃଖକେ ଦୂର କରବାର୍ ଲାଗି। ହଁ। ଠିକ କଥା, ଯେତେ ବିପଦ ପଡ଼ିଥିଲେ ବି ମନ ଖଟା ନାଇଁ କରବ। ଅଠି ପର ଚଙ୍ଗ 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 ହେଇଥିବ ଯେ ଦୁଃଖଟା ଇଟା ହେବା ନା ଗୋ। ଦୂତୀ ଗୋ। ବେ, ବେ। ପାଇଲୁ ତ 100 ଟଙ୍କା। ଦେଖୁଛୁ? ମା ଗୋ। ଦୂତୀ ଗୋ। ୱା, ୱା। ସୟନୀ। ୱା, ୱା। ଆଜିକେ, ହଁ, 5-6 ବର୍ଷ ପରେ, ହଏ ଗୋ। ଯେନ୍ ଅଟୋ ବାଲା ଗୀତଟା ଗାଇଥିଲି, ହଁ, ସେ ଆଜ୍ଞା କେତେ ତାର ମାନେ ସେ ଗୀତର ମହିଛେ। ହଁ। ବହୁତ ଫରମାଇଶ କରିଛନ୍। ହଁ। ସେ ଆଜ୍ଞାଙ୍କୁ ରାଧାକୃଷ୍ଣ କୋଟି ପରମାୟୁ ଦିଅନ୍ତୁ ଆନନ୍ଦ ବାନ। ହରି ବୋଲ। ତାଙ୍କର ଚରଣାବଧରେ ପୁଷ୍ପ ବୃଷ୍ଟି ହୁଅନ୍ତୁ ଆନନ୍ଦ ବାନ। ହରି ବୋଲ। ଦୂତୀ ଗୋ। ଆଗ ସପନ ସୁନ୍ଦରୀ ମୋର ସପନ ଆଇଲା। ଦୂତୀ ଗୋ, ବସଲା ମୋର ମଝାର କୁଲେ। ତମେ ମୋର କୁଲେ ଆସ ବସ ବେନି। ନି, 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 କାଁ ବୋଇଲ କହ, ତମେ କହ। ଆରେ ସପନ ସୁନ୍ଦରୀ ମୋର ସପନେ ଆଇଲେ ଆରେ ମୋର କୁଲେ ବଇଲେ ବେନି। ଓହୋ। ତମକୁ ଆସ ଗୋ ଦୂତୀ ବସ ବେନି। ମୁଇଁ ହେନ୍ତା ବୁଝନି ଗୋ ବା। ହେନ୍ତା ବୁଝନି ଗୋ ବା। କେନ୍ତାରେ ବାଡ଼ିଟେ କୁଟଲା ବୋଲଥିଲି। ମୁଇଁ ବୋଲିକରି ଗୁଟା ବାଡ଼ି। ବାଡ଼ିଲୁ। ନାଇଁ ରେ, ତୁଇ କେତେ ବାଡ଼ି ପିଟିଥିତୁ? ଆର୍ ମୋର୍ ଠାନେ ଯଦି ହେଇଥିଲେ ବାଡ଼ି ଦଶେ ଯାକର ପିଟିଥିତି। ତୁଇ ତ ହଁ କ୍ରିୟାଟା ଗୋ, କିନିଆଟା ତୁଇ। ନାଇଁ ପିଟିବୁ ନା। ଦୂତୀ ଗୋ, ଆଗୋ ସପନ ସୁନ୍ଦରୀ ମୋର, ସପନ ଆଇଲା ବସଲା ମୋର୍ ମୟାର କୁଲେ। ଆରେ କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ତତେ ବନେ ହେଇଛେ, ନାଇଁ, ନାଇଁ, ତତେ ବନେ ହେଇଛେ। ହେଲା? ଯଦି ଚୁମା ଦେଲା ଠିକ କଲା, ହେ ବହୁଟୁରି ଯଦି ଟୁଣେଇ ଟୁଣାଟା ହେଇଥିଲେ ଗୋ, ଏଡ଼େ କି ସୁନ୍ଦର ପିଲା ରହେବା କାଁ, ତୁମେ ମାନେ କୁହ। ଆଁ, ହେବା, ନାଇଁ, ନାଇଁ ହେବା କାଁ କହ? ନାଇଁ ହେଲେ ବନ ଆଡ଼େ ଯିମି କାଁ ବୋଲୁଥିଲି। କାହିଁ ଯିବୁ? ଝାଡ଼ା। ନାଇଁ ହେଲା କଥାବାର୍ତ୍ତା। ବୋଲେ ହେଲେ ଆମେ ଝାଡ଼ା କାଁ ବୋଲୁଥିଲି। ଦୂତୀ ଗୋ, ଆଗୋ ସପନ ସୁନ୍ଦରୀ ମୋର ସପନ ଆଇଲା ବସଲା ମୋର୍ ମୟାର କୁଲେ। କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ଆର୍ ଗୁଟେ କଥା, ଏ ତାର ହସିରେ ଝରୁଥାଏ ମହୁ କି ମିଠାଏ, ସେଟା ଜାନି ନାଇଁ ପାରୁଥାଏ ଧନ। ଏ ମା! ଏ ତାର ହସିରେ ଝରୁଥାଏ ମହୁ କି ମିଠାଏ, ସେଟା ଜାନି ନାଇଁ ପାରୁଥାଏ ଧନ। ମା ଗୋ, କାଁ ହସିରେ ହସିଟେ ହସୁଥିଲା ଗୋ ମାମୁଁ? ଆଁ? ନାଇଁ, ନାଇଁ, କାଁ ହସି କହ ତ? ଆମର୍ ମାଇକିନା ମାନଙ୍କର କଥା କହେମି ମୁଇଁ। ଆମେ ଯେ ଯାର୍ ଉପରକେ ଅତିରୁ ଅତି ଖୁସ୍ ହେଇଗଲେ ଗୁଟେ ପ୍ରକାର ହସି ଅଛେ। କେନ୍ତା? କେନ୍ତା କରି ଜାନଛ? ହେନ୍ତା କରି ହସୁ। ଆଲୋ! ମା ପର ବୁଢ଼ୀ ଡଗର ହସୁଛେ, ବୁଢ଼ୀ। ହେଟା ହଉଛେ ବୁଢ଼ୀ ହସି କାଁ? ହଁ, ହେଟା ବୁଢ଼ୀ ହସି ଥିଲା। ଆଚ୍ଛା, ତୁଇ କେତେ ପ୍ରକାର ହସି ଜାନଛୁ ଯେ? ତିନ୍ ପ୍ରକାରର ହସି ଅଛେ। ତିନ୍ ପ୍ରକାର? ତିନ୍ ପ୍ରକାରର ହସି ଅଛେ। ଆଚ୍ଛା ହଉ, ହସି ଦୂତୀକେ ବତେଇ ଦେ ତ। ଦୂତୀକେ? ହଁ। ଆଗ କେନୁ ବୁଢ଼ୀ ଠାନୁ କରମି? ନାଇଁ, ଆଗ ବୁଢ଼ୀ ନୁ ଷ୍ଟାର୍ଟ କର କି ଯେନୁ ବି ଷ୍ଟାର୍ଟ କର। ଠାନୁ କଲେ ଟିକେ ଅଲଗା ହେଇଯାସି। ନାଇଁ, ପହେଲା ବୁଢ଼ୀ ହ। ପହେଲା ବୁଢ଼ୀ ହ। ଆଗ ପହେଲା ତୁଇ ବୁଢ଼ୀ ହ। ମୁଇଁ? ହଏ। କେନ୍ତା କରି ହସନ୍ ବଲଛ ତ? ଆଗୋ, କହେମି କାଁ କଥାଟେ? ଯେନ୍ତା ହସି ଦେଲେ ନାଇଁ କାଁ? ହଁ। ତୋର ଯେନ୍ ଦାଁତ ଗୁଟେ ନାଇଁ ନ, ସେ କାତ ବୁଢ଼ୀ ଡଗର ଦିଶୁଛେ ଗୋ, 80 ବର୍ଷ ଡଗର। ପୁରା ଯେ। ଏ ଦେ। ଆଚ୍ଛା ହଉ, ଇଟା ବୁଢ଼ୀ ହସି ଗଲା, ମାଝି ହସି କେନ୍ତା ହେସି? ଭୟ ନାଇଁ କାହାକେ, ଅଚିନ୍ତା ଛାଡ଼ବେ ମାଝିକେ ମାଝି। ଅଚିନ୍ତା। ହଏ, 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 ହଏ। ଅଚିନ୍ତା। ଠିକ୍ ଅଛେ। ହଁ ପିଲା। ଆର୍ ଟୁକେଲ ହସି କେନ୍ତା ହେସି? ଟୁକେଲ ହସି କାଣା କହେମି ରେ ବୁଆ। ମା ଗୋ, ତୁଇ ତ 90 ବର୍ଷିଆ ମୁଇଁ ତାଣ ହସୁଛୁ। 90 ବର୍ଷିଆ ବୋଲସି। ହଁ, କହ ତ, ହସି ଦେ ତ ଟିକେ ଦେଖସି। ଆର୍ ହଲେ କେ କରେଇ ଦେ ସନ୍ ଏନ୍ତା କରି। ଆର୍ ନାଇଁ ହସି ଜାନଲୁ ବେଲେ ଗାଡ଼ସୁଆକେ କୁଟି ଦେମି ଧରି କରି ନ, ପାଞ୍ଚ ଲୁକେ। ନାଇଁ, ନାଇଁ, ରହିଥା, ରହିଥା, ରଖିଥା। ହଲେ କେ ଏନ୍ତା, ହଲେ କେ ତାର ଥୁତନାକେ କେନ୍ତା କରବା ଜାନଛୁ? ଏନ୍ତା କରିଦେବା, ହେଲା। ଇଆଡ଼େ ଦା। ନିଦା କରୁଛେଁ ଯେ ମୁଇଁ। ଏନ୍ତା କରିଦେବା। ଡାକି ଦେବା ଧରିକିରି। ଆର୍ ଖୁସ୍ ହେଇଗଲେ? ଅତିରୁ ଅତି ଯଦି ଖୁସ୍ ହେଇଗଲା ଟୁକଲି। ହାତେ ଖୁଲ, ଖୁଲ, ଖୁଲ। ଇ କାର ମୁହାଁ କେନ୍ କେନ୍ ନୁ ଶିଖିଛୁ ଗୋ ତୁଇ? ଦୂତୀ ଗୋ। ଉଏ, ଉଏ। ଆର୍ ଗୁଟେ କଥା। ଆର୍ କାଣା ଗୋ? ଆରେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେଁ ଯାଉଥାଏ ରଚି। ଏ ମା! ଦେଖିଦେଲା ବେଲୁ ଏ ଗୋ ଦୂତୀ ଆମର ଜୀବନ ହେଉଥାଏ କସି। ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଏ ସତ ଦିନେ ଯାଉଥାଏ ମିଶି। ଏ ମା! ଆଗୋ ବାବୁ, ଏନ୍ତା ଶାଢ଼ୀ ବୋଇଲେ ମୋର୍ ମିତାନଟା ପିନ୍ଧିଥିଲା। ହଏ ଗୋ ମାକର ମୁହିଁ, ଏନ୍ତା ଶାଢ଼ୀ ବୋଇଲେ ତମର ମିତାନଟା ନୁହେଁ ସେ। ଆର୍ କେନ୍ତା ସେ? ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେନ୍ ବୋଲୁଛୁ ଦୂତୀ। ଏନ୍ତା ଶାଢ଼ୀ ମାନେ ଏନ୍ତା ବତ୍ରିଆ ଶାଢ଼ୀଟେ ପିନ୍ଧିଥନ୍ ଯେ, ହଁ। ତାକର ଦିହେଁ ରଚି ଯାଉଥାଏ। ଇଟା ତ ବୁଢ଼ୀ ଶାଢ଼ୀଟେ ଗୋ। ବୁଢ଼ୀ ଶାଢ଼ୀ? କେନ ମାଗଲା ଜଚଲା ଶାଢ଼ୀ ଗୁଟେ ପିନ୍ଧିଛନ୍। ଦେଇଥିଲା କାହାଲେ ଯେ ଧରିକିରି ପଲେଇ ଆଇଛେ ଦେଖ ତ। ହଏ, ହଏ। ଆରେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେଁ ଯାଉଥାଏ ରଚି। ଦେଖିଦେଲା ବେଲେ ହୁଏ ଗୋ ଦୂତୀ ଆମର ଜୀବନ ହେଉଥାଏ କସି। ବିପିନ ବୋଲୁଛେ ନାଇଁ ପାରେ ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ବିପିନ ବୋଲୁଛେ ନାଇଁ ପାରେ ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ଦୂତୀ ଗୋ ଆଜି ଭେଟିଛେ ସପନ। ରାନୀ ଆଜି ଭେଟିଛେ ସପନ। ଦୂତୀ ଗୋ ଆଜି ଭେଟିଛେ ସପନ। ନାନୀ। ମୁଇଁ କି କଳାକାନୁ ବାବୁ? ସେଇ ମୋର ଯନ୍ତ୍ରବଦନୀ, ସେଇ ମୋର ଗେହ୍ଲେଇ ମାଇ, ହଁ, ହଁ। ସେ ମୋର ସୁନ୍ଦରୀ ମାଇକେ ଦେଖିଲା ବେଲେ ମୋର ମନଟା ଠିକ ନାଇଁ ନ। ହଁ। ତାହେଲେ ମୋର ମାଇକେ ଆନିଦେବ ବୋଲିକରି ମୁଇଁ ତମକୁ ଡାକିଛେଁ। ଯିମି ମରି ଯିମି ଗୋ ଦୂତୀ ମୋହରା ଖାଇ। ଏ ବା, ମୋହରା ନାଇଁ ଖାଇବୁ ବରବୁଆ, ବିଷ ପଛେ ଖାଇବୁ। ଇ ସତ ନାଇଁ ପାଇଲେ ରାଧା ନାଇଁ ଗୋ, ସତ୍ କହୁଛେ ମୁଇଁ। ଏ, ସେ ଟେରିକେ। ଦୂତୀ ଗୋ, ଦୂତୀ। ଏ ଗୋ ବାବୁ। ହେ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ସତ ନାଇଁ ପାଇଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ସତ ନାଇଁ ପାଇଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ହେ କି ସଜନୀ। ହେ କି କଳାକାନୁ ବାବୁ। ଆଗ ବୀଣା ଜିଣା ବଚନ ତାର। ବୟସରେ ଅଳ୍ପ ତାହାର ରେ, ରୂପ ଶୋଭା କି ମନୋହର। ବୀଣା ଜିଣା ବଚନ ତାର। ବୟସରେ ଅଳ୍ପ ତାହାର, ରୂପ ଶୋଭା କି ମନୋହର। ସେ ଅମୂଲ୍ୟ ନିଧି ଆର୍ ଗଡ଼ିଛେ କେନ୍ ବିଧି। ସେ ଅମୂଲ୍ୟ ନିଧି ଆର୍ ଗଡ଼ିଛେ କେନ୍ ବିଧି ରେ, ଗଡ଼ିଛେ କେନ୍ ବିଧି। ଯା ରେ ଜୀବନ, ଯା ରେ ଜୀବନ, ଯା। ଆରେ ଦେଖିତେ ମନକୁ ନିଏ ଭୁଲାଗି ଗୋ। ଏ କାଲମୁହାଁ, ଇ ପିଲା ତ ମରି ଯିମି, ହଜି ଯିମି ବୋଲା କନ୍ଦା ବୁବା କଲା। ତୁଇ କାର୍ ଲାଗି କନ୍ଦା ବୁବା କରୁଛୁ? ମୁଇଁ କାଁ ହେଲା ଯେ କନ୍ଦା ବୁବା କରୁଛେଁ ତୁଇ ଜାନୁଛୁ? କାଥି ଲାଗି? ମତେ କେନ୍ତା ନାଗିଛେ ଜାନିଛୁ? କେନ୍ତା ନାଗିଛେ? ତା ନନ୍ଦ ଲାଗି ମତେ କେନ୍ତା ନାଗିଛେ। ଏ ମା, ତା ନନ୍ଦକେ ତ ବଟେଇ ସାରିଲେନ ଆର୍ ଗାଡ଼ୁସୁଆ ପଛେ ଆଶା କରିଛେ। ଘରେ ସେଟା ହେଇଯାଇଛେ ଯେ ମୁଇଁ ଆର୍ ଭଲ୍ ବୋଲି। ଏ ମା ଗୋ, ହଁ, ତୁ ନା ବୋ, ମୁଇଁ ମୋର୍ ଦୁଃଖର କହେଲା ବେଲକେ ପୁଅ ତୋର୍ ଦୁଃଖର କଥା ତୁଇ ମାହାଲିଆ ପାଇବି ସବୁ ବୁଝେଇ। ହଁ, ଗୋଟା ମି ବୁଝା। ତୋର୍ ସାଙ୍ଗେ ସାଙ୍ଗେ ହେଇଛେ କା ମାହାଲିଆ ବୁଆ? ଉଠ, ଧର ଉଠେଇ ଦେବା, ଧର ପିଲାକେ। ଉଠ, ଉଠ, ଉଠ। ଦୂତୀ ଗୋ। ଆରେ ଦେଖି ତାର ମନକୁ ନିଏ ଭୁଲାଗି ଗୋ। ଏ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ସତ ନାଇଁ ପାଇଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ବାବୁରେ, ଆଗ କୁଚି କୁଚିରା କୁଚି ତାର ପାଲ। ଇ କାନ ସଫା ତା କାନ ଫୁଲ ଗୋ। ଏ ପାଦରୁ ଝୁଣୁ ପାୟଲ। ହେ, ମା ପର ଭେବାର ପୁଅ। ସତରେ ଦେଖିଛେ କାଁ ବସେ। ଦେଖ ତ ଢାଡ଼ସିଆ ମାରୁଛେ ଲେଦା। ଢାଡ଼ସିଆ ମାରୁଛେ? ହଏ ଗୋ, ଇଟା କାନଫୁଲ ଇଟା। କାଁ ଫୁଲ ସେ ହେଟା? ଇଟା ତ ଡିଜାଇନ ଫୁଲ। ବାବୁରେ, ଯେନ୍ତା ବି ହେଦ କାନେ ପିନ୍ଧିଥିଲେ। ହଏ, ହଏ। ଡିଜାଇନ ଫୁଲ କି କାନ ଫୁଲ କି ଫୁଲ ଫୁଲ କି ମଲି ଫୁଲ ଯେ ଆମେ କାଁ ଜାନୁଛୁ? ଦେଖୁଛୁ? ଆଗ କୁଚି କୁଚି ଗା କୁଚି ତାର ପାଲ। ଇ କାନ ସଫା ତାର କାନ ଫୁଲ ଗୋ, ପାଦରୁ ଝୁଣୁ ପାୟଲ। ଏ ଆଖି ତାର କୟଲରେ କପାଲେ ସିନ୍ଦୁର। ଆଖି ତାର କୟଲ ଆର କପାଲେ ସିନ୍ଦୁର ଗୋ, କପାଲେ ସିନ୍ଦୁର। ଆରେ ବସି କୁଣା ସତଗ ନୀତି ଭାଲଗି ରେ। ଆଗୋ ବସି କରି ପାଣି ମୋବାଇଲ ଦେଖସି ଖାଏ। ଦେଖୁଛୁ କି ନାଇଁ? ଦୂତୀ ଗୋ। ଆର୍ ବସି କରି କୁନାର ନୀତି ଭାଲଗି ଗୋ। ମୁଇଁ ମରି ଯିମି, ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ଆ ବୁଆ, ତୁଇ ସଂସାର ଯିବା ଖାଇବାର ନାଇଁ ନ ବଏଲେ। ସଦା ନାଇଁ ପାରେ ରାଧା ନାଇଁ ଗୋ, ସତ୍ କହୁଛେ ମୁଇଁ। ହଏ କି ସଜନୀ? ହଏ କି କଳାକାହ୍ନୁ ବାପ ଧନ? ଏ ତାର ଗୁରିଆ ଗୁରିଆ ଫୁଲକା ଗାଲା, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ଏ ମା, ଇଟା ଫେର କାର କଥା କହେଲୁ ନ? ହେଟା ଗୁଟେଟା। ଗୁଟେଟାକେ କହୁଛୁ। ମାମୁ, ଇ ପିଲା ହେବା କି ନାଇଁ ହୁଏ ଆର୍ ଗୋ? କିଏ ଜାନତେ ମା, ହେବା କି ନାଇଁ ହେଇ ପାରବା ଯେ। ହେବା। ହେବା, ଡର ଲାଗୁଛେ ତ। ଯା ବି ହଉ। ବାବୁରେ, ଏ ତାର ଗୁରିଆ ଗୁରିଆ ଫୁଲକା ଗାଲା, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ହେ ଗୁରିଆ ଗାଲକେ, ହେ ଗୁରିଆ ମୁହଁରେ ଛୋଟ ଟିକଲି ଟିକା କେନ୍ତା ଦିଶି ଆଛ? କେନ୍ତା ଗୋ ବା? ଏ ତାର ଗୁରିଆ ଗୁରିଆ ଫୁଲକା ଗାଲା, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ଏ ତାର ଗୁରିଆ ଗୁରିଆ ଫୁଲକା ଗାଲା, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। କହ ଗୋ, ହେଟା ଗୋ, ହେ ରାନୀ, ହେ ଧନ କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ହେ ରାନୀ କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ହେ ସୁନା କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ଦୂତି ଗୋ। ସଜନୀ। ହଁ ଗୋ ବା। କାଁ ହେଇଛେ ଜାନଛ? କାଁ ହେଇଛେ ଗୋ? ଆଗୋ ଲାଲ ବ୍ଲାଉଜ, ଫେନ୍ସି ଶାଢ଼ୀ, ଫୁଲକା ଫୁଲକା ଗାଲରେ, ତାର ଲୁବଲୁବିଆ ଗାଲ, ତାର ଟୁମକା ଟୁମକା ଗାଲ। ଏ ମା। ଏ ତାର ଗୁରିଆ ଗୁରିଆ ଡେଣାକେ ଧରିରେ କରିନେ ଦିଘା ଗେଲ। ଗୋ, ମତେ ଘିଚି ନଉଛେ ପଟ ପଟାନି, ଆର୍ ତାହାକେ ଦେଖିଲେ କେନ୍ତା କରତା ଗୋ ଇ ପିଲା? ମତେ ବୋଲୁଛୁ। ହଏ। ଦୂତି ଗୋ। ଆଗୋ ମୋର ଧନ। ହଁ ଗୋ ମୋର ରଜା। ଆଗୋ ଲାଲ ବ୍ଲାଉଜ, ଫେନ୍ସି ଶାଢ଼ୀ, ଫୁଲକା ଫୁଲକା ଗାଲରେ, ତାର ଲୁବଲୁବିଆ ଗାଲ। ଏ ତାର ଗୁରିଆ ଗୁରିଆ ଡେଣାକେ ଧରିରେ କରିନେ ଦିଘା ଗେଲ। ଏ ତାର ଗୁରିଆ ଗୁରିଆ ଡେଣାକେ ଧରିରେ କରିନେ ଦିଘା ଗେଲ। ଓ ହେ ବିପିନ କେନ୍ତା ହେତା, ହେତାକେ ଭେଟଲେ ଛିରା ଜଗା ଗୋ ଦୂତିକା, ଦୂତିକା ମୋର ଦୂତିକା। ଆରେ କହେ ବିପିନ କେନ୍ତା ହେତା, ହେତାକେ ଭେଟଲେ ଛିରା ଜଗା ଗୋ ଦୂତିକା, ଦୂତିକା ମୋର ଦୂତିକା। କହ ଗୋ, ହେଟା ଗୋ, ରାନୀ କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ଆର୍ କେନକେ ଢୁକମି, ଘୁଡ଼ାରୁ ତ ବାହାରିକିରି ଆଇଛେ ତୋର ସର୍। ଦୂତି ଗୋ। ୱେ, ୱେ। ତୁମେ ସେ ମୋର୍ ରାଧା ମାଇ। ହଁ। ସେ ମୋର୍ ବୃଷଭାନୁ ଝିଅ। ହଁ। ଆଗୋ ନୀଲମଣି ନୀଳମାଧଇ ଗୋ, ହେ କଳାକାହ୍ନୁ ନୀଳମାଧଇ। ମାମୁ ଗୋ। ଆଗୋ ନୀଲମଣି ନୀଳମାଧଇ ଗୋ, ନୀଲମଣି ନୀଳମାଧଇ। ଆଗୋ ଏ ମାମୁ, ହେନ୍ତା ନାଇଁ ଗୋ ପିଲା, ଆମର୍ କାଁ ସାମାନ ଗୋ? ଯାର୍ ସାମାନ ତାର୍ ହକ୍ ଥିସି, ଆମେ ଜାନୁଛୁଁ ହେଟା। ଆମେ ତ କମେଇ କୁଡ଼ି ଆଇଛୁଁ, ତୁଇ ଯା ହେଟା ଖଟ ବୋଲେ ହେଟା ଖଟମୁ। ଆଗୋ ନୀଲମଣି ନୀଳମାଧଇ ଗୋ, କଳାକାହ୍ନୁ ନୀଳମାଧଇ। ଏ ନୀଲମଣି ନୀଳମାଧଇ ଗୋ, କଳାକାହ୍ନୁ ନୀଳମାଧଇ। ଗୋ ନୀଲମ। ମାଗୋ, ତେଲାଣ ଗୋ। ମାଗୋ, ରଟ କଲା ଗୋ। ମାରି ଦେଲ। ଆର୍ 20 ଟଙ୍କା ଦେବ ହୁଙ୍ଗଲାଟା। ଫୋନ ପେ କଲେ ନି ଚଲେ ଭାଇ। ହଁ, ନମ୍ବର ଲେଖ, ନମ୍ବର ଲେଖ, ଫୋନ ପେ ନମ୍ବର। ଦୁତିର ସ୍କାନ ଧରିକି ଆଇଛନ୍। ହଁ, ଫୋନ ପେ କରିଦେବା, ଫୋନ ପେ। ସ୍କାନ ଦେଖେଇଦେବ। ତମର ସ୍କାନର ଖାଲି ଟିକେ ଦେଖେଇଦେବ, ଫୋନ ପେ ହେଇଯିବା। ମାମୁ ଗୋ, ଆଗୋ ନୀଲମଣି ନୀଲମାଧଇ ଗୋ, କଳା କାହ୍ନୁ ନୀଳମାଧଇ। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ରହ ତ ରେ। ଇ ମଶାନ ମୁହାଁ କଥା ପଦେ ବି କରି ନାଇଁ ଦିଏ ଗୋ ନନା। ମୁଇଁ କେନ୍ତା କଥାଟେ ପିଲାକେ ପଚରଉଛେଁ ଜାନିଛୁ? କେନ୍ତାଟା? ସବୁବେଲେ ମତେ ତ ନି କରବୁ। ମତେ ନାଇଁ ହେନ୍ତା କଲେ ନାଇଁ ଭଲ୍ ଲାଗେ ଯେ। ଦେଖୁଛୁ, ଦେଖୁଛୁ ମାଷ୍ଟର। ହେନ୍ତା ନାଇଁ ମାମୁ ଗୋ, ଆଗୋ ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ, ଆରି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ହେ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ମାମୁ ଗୋ, ଇ କଥାବାର୍ତ୍ତା ବୁଝେ ସୁଝେଇକରି କହେଲେ ଗୋ ବାବୁ, ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବୋଲମି, ଆର୍ ମୁଇଁ ବି ଯିମି, ରାଧାକେ ବୁଝେଇ ସୁଝେଇ କରି କହେମି। ଦେଖ ମାମୁ ଗୁହାଲ ଧୁମା। ହଁ ଗୋ, ଭଲ୍ ଯେ ମୋର ସେରକେଟି। ପେର୍ରି ପେଟି। ନିହେଲା କଥାବାର୍ତ୍ତା କହେସି। ବାବୁରେ, ତୁମେ ତ ରାଧାକେ ମାଇ ବସଛ, ଆରେ ଏନ୍ତା କଥା କେନ୍ତା କହୁଛ ବୋଲଛ? ହଏ, ହଏ। ଆଏ? ହଏ ଗୋ ବାବୁ। ଦୂତୀ ଗୋ। ବାବୁ। ତ ମୋର ମାଇକେ ମୁଇଁ କାହା ଲାଗି ଭଲ ପାଏସି। ଭଲ ପାଉଛି। ଇ ତ କଥା କହିଦେଲେ ତୁମେ ରାଧାରପୁରକେ ଯିବ? ହଁ, ରାଧା ନିକେ ଯିମି। ସତେ ଯିବ? ବିଶ୍ୱାସ କର ଗୋ। ମତେ ବିଶ୍ୱାସ ନି ଲାଗବା। ଇ ଦୂତୀକେ ତୁମେ ଅବିଶ୍ୱାସୀ କେନ୍ତା ହେସ ଗୋ? ହେ ପଚରେ ଦେଖ, ମୁଇଁ ହେନ୍ତା ନାଇଁ, ଯାହାକେ ଯେନ୍ଟା ଦେମି ବେଲେ ଦିନ ବେଲେ ଲଣ୍ଠନ ଜାଲିକି ଦେସି, ଅଗ୍ନିକେ ସାକ୍ଷୀ ରଖି। ଦେମି ବେଲେ ଲଣ୍ଠନ ନି, ଲାଇଟ୍, ଟର୍ଚ୍ଚ ଲାଇଟ୍ ଦେଖେଇ ଦେଖେଇ। ଓଏ, ଲାଇଟ୍‌କେ, ଅଗ୍ନିକେ ସାକ୍ଷୀ କରସନ୍ କି ଲାଇଟ୍‌କେ ସାକ୍ଷୀ କରସନ୍? ଦେଖୁଛ? ଲାଇଟ୍‌କେ ସାକ୍ଷୀ କରିକି ଦେସି ନା ପିଲା। ଦେଖୁଛ ଗୋ, ଦେଖୁଛ? ଦୁରିଆ ଫକ୍ ଯା। ଆରେ ବ୍ୟାଟେରୀ ସରିଗଲେ। ବ୍ୟାଟେରୀ ସରିଗଲେ ମୋରଟା ଫେର୍ ଲଗାସି। ନା ବ୍ୟାଟେରୀ। ବାବୁରେ, ତାହେଲେ ଦୂତୀ ଗୋ, କହିଦେଲେ ତୁମେ ଯିବ? ହଁ, ହଁ। ତାହେଲେ କହିଦଉଛେ ଶୁନ। କହ, କହ। ଆରେ ବିନ ମେଘେ କେ ବର୍ଷି ଯାସି ପାନି ମୋର ପୁଟକି ନଲି, ଆର୍ ଗରିଆର ଉପରେ ବାଜି ଗଲା ଗିନି। ହେଥିର୍ ଲାଗି ତ ମୁଇଁ ନାଇଁ ଯା ବସି। ମତେ ପୁଟକି ନାଇଁ ବଲବୋ। କାଁ ସେ ବଲବେ? ମତେ ବାଙ୍ଗରି ବଲବୋ। ହଁ, ହଁ, ତତେ ଦାମରି ବଲମୁ। ଦାମରି କାଇଁଟା, ଇଟା ଦାମୁର ଛୁଆ କେ। ମୁଇଁ କାଁ ଦାମୁର କାଁ? ଏ ଦାମରି ବଲବ ବୋଲତେ ଦେ। ବାଙ୍ଗରି, ବାଙ୍ଗରି ବୋଇଲି। ଓ, ମୋର କାନ ଟିକେ ଜହ ଶୁନୁଛେ ତ। ହଁ, ହେତି ଲାଗି ରିସିଭ କରୁଛେ। ଦୂତୀ ଗୋ। ଆରେ ବିନ ମେଘେ କେ ବର୍ଷି ଯାସି ପାନି ମୋର ଦୂତୀ ନନି। ଆର୍ ଗରିଆର ଉପରେ ବାଜି ଗଲା ଗିନି। ମିଦ ମା ବୁଝ, ତମର ମିଦ ବୁଆ ଗୋ ହେଟା। ମୁଇଁ ଉନ୍ନା ଦେଇଛେ, କାଣା ବାରବୁ? ହାଁ? ବାରି ପାରବୁ? ଦେଖ, ମିତମା ଡଗର ଦେଇଛେ କି ନି ହେତକି ଦୁରିଆର ତେ। ଦୂତୀ ଗୋ। ଆର୍ ବିନ ମେଘାକେ ବର୍ଷି ଯାସି ପାନି, ମୋର ଦୂତୀ ନାନୀ ଗରିଆର ଉପରେ ବାଜି ଗଲା ଗିନି। ବିନ ମେଘାକେ ବର୍ଷି ଯାସି ପାନି, ମୋର ଦୂତୀ ନାନୀ ଆର୍ ଗରିଆର। ହଏ କି ସୟନୀ। ବଡ଼ା କାନୁ ବାପ ଧନ। ଆରେ ଯୁଗେ ଯୁଗେ ତିରି ପୁରୁଷ ନାଇଁ ଅବତାର। ଆର୍ କେନ୍ତା କରି ଭୁଲି ପାରମି ରାଧାକେ, କର ଘା ବିଚାର ଦୂତୀ, କର ଗୋ ବିଚାର। ଆମେ ତ ଯୁଗେ ଯୁଗେ ଅବତାର ନେଇଛୁଁ, ମୋର୍ ମାଇକେ ମୁଇଁ କେନ୍ତା କରି ଭୁଲି ପାରମି? କାଁ ଭୁଲି ପାରବା? ନାଇଁ କି ନି? ଭୁଲି ପାରବା, କେବେ ନି ଭୁଲି ପାରେ। ଦୂତୀ ଗୋ। ଆରେ ତ୍ରେତା ଯୁଗେ ବର ଦେଇଥିଲେ ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ହଁ, ହଁ। ହେଲେ ତ୍ରେତା ଯୁଗେ ତୁମେ କାଣା ହେଇଥିଲ? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। ଆର୍ ସେତୁ ବନ୍ଧ ବାନ୍ଧିଥିନା ହେ କୁନିଆ ବର। ହଏ କି ସ୍ୱାମୀ? ସ୍ୱାମୀ ବୋଲି ଆଇଛେ। ଆର୍ କାଁ ସେ ବଲମି? ହଏ, ତତେ ଇନକେ ସୁଇଆ ବୋଲଛେ ମୁଇଁ। ଆର୍ କାଁ ସେ ସ୍ୱାମୀ ବୋଲଛୁ? ସ୍ୱାମୀ ବୋଲେ ଆମେ ଦୁଇ ଲୋକ ପତି ପତ୍ନୀ। ପତି ପତ୍ନୀ, ଆମେ ଦୁଇ ଲୋକ ପତି ପତ୍ନୀ। ହେଟା ଫେର୍ କାଣା ପିଲା? ପତି ବୋଲେ ମୁଇଁ ତ କେବେ ଛୋର୍ ନାଇଁ ହେବାର ତାଲେ। କାର ମୁହାଁ? ଆମେ ଦୁଇ ଲୋକ ସ୍ୱାମୀ ସ୍ତ୍ରୀ ବୋଲେ ମାଝି ମୁନସ। ଆମେ ଅନ୍ତା ନାଇଁ ଜାନୁ, ଆମକୁ ଘତା ବୋଲେ। ହଁ, ଆମେ ଦୁଇ ଲୋକ ଘତା ମାଇପୁ। ଘତା ମାଇପୁ ବୋଲ ଦଉଛୁ। ଅନ୍ତା ବୋଲୁ ବୋଲେ, ହଁ ବୋଲୁ। ହଁ, ଆମେ ହେଟା ହେଲା। ହେନ୍ତା ଘତା ବୋଲଦେଲେ ପଛେ ଓ କରିଦେମି। ତତେ ହେଲା କଥାବାର୍ତ୍ତା ସବୁବେଲେ ଦେଖୁଛୁ ଗୋ। ଆଗୋ, ମୋର୍ ଆଡ଼ ଭଏଁରି, ହଁ। ତ୍ରେତୟା ଯୁଗେ ତୁମେ ସୁବର୍ଣ୍ଣ ସୀତା ହେଇଥିଲ। ହଁ। ଆର୍ ସେ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ବିବାହ ହେଇଥିଲେ। ସେ ସୁବର୍ଣ୍ଣ ସୀତାକେ ଆଶୀର୍ବାଦ ବରଦାନ ଦେଇଥିଲେ ଯେ ଦ୍ୱାପର ଯୁଗରେ ଜନ୍ମ ହେବ। ହଁ। ତୁମେ ଦୂତୀ ଆକାରେ ହଁ। ଆର୍ ରାଧା କୃଷ୍ଣଙ୍କର ସେବା କରବ ବୋଲିଥିଲେ। ଏ ହେ, ମୁଇଁ ଯେ ହେ ଯେ ଆମେ ଦୁଇ ଲୋକ ସ୍ୱାମୀ ସ୍ତ୍ରୀ ବୋଲିକିରି I love you ବୋଲି ଦେଇଥିଲି। ଆଲୋ, ଆଲୋ, କାମ, ଆଲୋ, କାମ ବୋଲା। I love you ବୋଲଛେ। ଆଉ ହଁ। ତତେ କହବାରୁଛେ, ଇ କାରମୁଆ ଲାଗି ସବୁ। ଦୂତୀ ଗୋ। We, we. ଦେଖ ସଜନୀ, ତମକୁ 80 ବରଷ ହେଲାନ। ଯେ। ଆର୍ ମତେ 22 ବରଷ ହଉଛେ। 80 ବର୍ଷ ଆର୍ 22 ବରଷ ହେଟା ଗୁଟେ ଢୁକବା କାଁ? ଢୁକବା। ହଏ ଗୋ, 80 ହଉ କି 90 ହଉ, 80 ହଉ କି 90 ହଉ, ତୋର ଠାନକେ ଗଲେ ମୁଇଁ କାଁ ଥିର୍ ଟିକେ କର ଉନା କରିଦେମି କାଁ ଗୋ, ତୁମେ ମାନେ ହେଲେ କହ। ଥିର୍ କାଣା ବୋଲଛ? ଭାତ ରାନ୍ଧଲେ ତ ତମର ଥିର୍ କେତେବେଲେ ନି ଛାଡ଼େ, ପେଚ୍ କରୁଥିସି ସେଟା। କରୁଥିସି, ଘେଙ୍ଗେଲେ। ତତେ। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ସେତୁ ବନ୍ଧ ବାନ୍ଧିଥିନା ହେ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ସେତୁ ବନ୍ଧ ବାନ୍ଧିଥିନା ହେ କନିଆ ବର। ଗୀତେ ଲେଖେ ଭାଗବତ ଜାନି ମୋର ଦୂତୀ ନଦୀ। ଆର୍ ଗରିଆର ଉପରେ ବାଜେଇ ଗଲା ଗିନି। ଜଲ କରୁଛେ ଯମୁନା ପାନି ମୋର ଦୂତୀ ନଦୀ। ଗରିଆର ଉପରେ ବାଜେଇ ଗଲା ଗିନି। ହଏ ଗୋ ଦୂତୀ। ହଏ ଗୋ ବା। ଯେନ୍ଟା ପଚାରିଥିଲ ଧନ ମାଲି, ସୁନାର ଥାଲି, ଗଲାର ମାଲି, ହଁ। ମୋର୍ ବେକର ମାଲି, ମୋର୍ ପାଦର ମାଲି, ମୋର୍ ଗୁଡ଼ର ମାଲି, ହଁ। ହେଲା କାଁ? ହେଲା ଗୋ ବା, ହେଲା ମୋର୍ ବଛା, ହେଲା ନା ଗୋ ମାମୁ। ଓ, ବଛା ବି କାଁ ଏଟା ତ? ବଛା ବଏଲେ? କାଁ ବୋଲ? କାଁ ବଏଲ, ନାଇଁ ହେଲା ବୋଲଛନ୍ ଆମର୍ ଗାଁ ମାଥି। କାଁ ପୁରାଣ ଗୁଟେ ବଏଲ କାଁ ଯେ? ହଏ, କେନ୍ଥି ଅଛେ, କାଣା ଅଛେ, କେନ୍ଥି ପ୍ରମାଣ ନାଇଁ ନ। ହେଟା ଆମର୍ ଛୁଆ ଖେଲା ପୁରାଣରେ ଅଛେ ଦେଖବ। ଛୁଆ ଖେଲା? ହଁ। କାନ୍ ମୁଇଁ ଛୁଆ ଖେଲା ବୋଲି ଗୁଟେ ପୁରାଣ ଅଛେ? ହଁ, ହଁ। ମୁଇଁ ନାଇଁ ଦେଖି ନା ମାଷ୍ଟର। କାଁ? ଯେ ନାଇଁ ହେଲା ବୋଲଛ? ନାଇଁ ହେଲା ବୋଲଛେ। ଦୂତୀ ଗୋ। ୱେ, ୱେ। ତାହେଲେ ଶୁନି ନିଅ। କହ, କହ। ଆଗ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ବୁଝାଇ କହୁଛି, ଶୁଣ ଦୂତିକା। ଏ ବାବୁ, ତୋର ଲାଗି 50 ଟଙ୍କା ପାଇନି। ଆଗ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ବୁଝାଇ କହୁଛି, ଶୁଣ ଦୂତିକା। ହଏ, ହଏ। ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଗୋ। ଆହା, ଆମେ ପତି ପତ୍ନୀ ଜାଣୁ। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। କାଁ ବୋଇଲି? ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। ହଏ, ହଏ। ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ଦୂତୀ ଗୋ। ୱେ, ୱେ। ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ, ହଁ, ରାଧାଙ୍କର ନାମ ଥିଲା ରାଇ, ରାଇ। କୃଷ୍ଣଙ୍କର ନାମ ଥିଲା ଇଏ ଦାମୋଦର। ଓହୋ। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିଲୁ। ହେନ୍ତା ହେଇଛେ। ରାଇ ବୋଇଲେ, ପ୍ରଭୁ, ମତେ ଚୁରା ପ୍ରୀତି କଥା କେତେବେଳେ ନାଇଁ କହିଲ ବୋଇଲେ। ଏ ମା। ଦୂତୀ ଗୋ। ୱେ, ୱେ। ସ୍ତ୍ରୀ ପୁରୁଷ ଘରେ ଯଦି ଥିବ, ହଁ, କିଏ କେନ୍ କଥା କାହାକେ ଲୁକାସି କେଁ? କେବେ କେବେ ନାଇଁ ଲୁକ। ଆଗ ଆଶ୍ଚର୍ଯ୍ୟ ହଇନା ଆମ୍ଭେ କହିନୁ। ହଏ, ହଏ। ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ହଁ, ହଁ। ମତେ ତ ଆଶ୍ଚର୍ଯ୍ୟ ଲାଗିଗଲା, ମୁଇଁ କେନ୍ କଥା ଲୁକାଲି ବୋଲି। ସତ୍ କଥା, ମନଟା ଠୁକ୍ ଠୁକ୍ କରିଥିଲା। ଆଗ ରାଇ କହିଲେ ହେ ଚୁରା ପିରତି। ଏ ମା ଗୋ। ଆଗ ରାଇ କହିଲେ ହେ ଚୁରା ପିରତି। ହଏ, ହଏ। କେଉଁ ପ୍ରକାରେ ନ କହିଲ ଶ୍ରୀପତି ଯେ, ଆହା ମୁଁ କହିଲି ଶୁଣ ସଖୀ। ଏ ମା। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ ଚୁରା ପ୍ରୀତି ନୁହେଁ। କେବେ କେବେ ନାଇଁ। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ କେବେ ଚୁରା ପ୍ରୀତି ନୁହେଁ। ନାଇଁ ହୁଏ। ମୋର ପୁଟକି ଗୋ, ମୋର ଠୁପକିରେ ଥାଏ ଅନମନେ ଚୁରା ପ୍ରୀତି। ଦୂତିକା ଗୋ, ଥାଏ ଅନମନେ ଚୁରା ପ୍ରୀତି। ଦୂତୀ ଗୋ। ୱେ, ୱେ। ରାଇ ବୋଇଲେ, ପ୍ରଭୁ, ହଁ, ମତେ ଚୁରା ପ୍ରୀତି କଥା ନାଇଁ କହେଲ ବୋଇଲେ। ହଏ ଗୋ। ମୁଇଁ ବଇନି, ହଁ, ସ୍ୱାମୀ ସ୍ତ୍ରୀ ମାନରେ କେଭେ ଚୁରା ପ୍ରୀତି ନି ହୁଏ। କେବେ କେବେ ନାଇଁ। ଆର୍ ସେଥିଲାଗି ତମକୁ ବି ନାଇଁ କହେବା। ସତ୍ କଥା। ଯଦି ଘରେ ସ୍ତ୍ରୀ ପୁରୁଷ ଅଛ, ତାକର ଭିତରେ ଚୁରା ପ୍ରୀତି ନି ରହେ। ନାଇଁ ରହେ, ନାଇଁ। ଖୁଲମ ଖୁଲା ପ୍ରୀତି। ହଏ, ହଏ। ଚୁରା ପ୍ରୀତି କେନ୍ଟା? କେନ୍ଟା ଗୋ ବା? ହେ ବାର୍ତ୍ତା ଆଜିକରି ହେଲୋ। ହଁ। ହେ କାଥି ତରେ ହେଲୋ। ଇଟା ହେଲା ଚୁରା ପ୍ରୀତି। ଓ, ଧରା ପଡଲେ ମେରା କେ ମେରା ଯେନ୍। ପଡ଼ୋଶୀ ଯେନ୍। ମା ଗୋ, ଆଜିକାଲି ତ ଦୁନିଆରେ ସବୁ ମୋବାଇଲ ଦୁନିଆ ଚାଲିଛେ। ଏତେ ଏତେ କମଉଛେ, କୁଡ଼ଉଛେ, ମୋର ମୁନୁଷକେ ମୋବାଇଲଟେ ଘିନି ଦିଅ ବଇନି ଯେ ମତେ କାଁ ବଏଲା ଜାନଛ ଗୋ ବା? ଏ, ତୁଇ ମୋବାଇଲ ଧରବୁ, ତୁଇ ମୋବାଇଲ ଧରବୁ, ତୁଇ କାନେ କଥା ହେବୁ ବଏଲା ମା ଗୋ। ଯେ ତମେ କେନ୍ତା ନି ହେଇଥିବ ଯେ ଇ 80 ବର୍ଷ ତକ୍ ତମକୁ ଯଦି ମୋବାଇଲଟେ ନି ଘିନି ଦେବାର, ତମେ ଯଦି ତମର ମନୁ ସେନ୍ତା ବୋଲି କହୁଛନ୍ ବୋଇଲେ କେଡ଼େ ହିସଲିଆ। ଆର୍ ସେ ମୋର ଆଡ଼କି ମୋବାଇଲ ଧରଛେ। ଏ ବା, ମୋବାଇଲ ଦେ ତ ଟିକେ ତୋରଟା। ଶୁଇ ପଡ଼ିଛେ ରେ, ବିଚରା। ଶୁଇ ପଡ଼ିଛେ। ପେଟେ ପେଇ ଦେଲୁ ଆର୍ ଶୋଇ ଦେଲୁ। ହଏ, ଦିନ ଡ୍ୟୁଟି ଅଛେ ଯେ ହେଥିଲାଗି ରାତିରେ ଘରେ ଶୁ ବଲସି। ହଁ, ଠିକ୍ କରିଛେ, ଶୁଇ। ନା। ଦୂତୀ ଗୋ। ବେ, ବେ। ରାଇ ବୋଇଲେ, ପ୍ରଭୁ, ମତେ ଏନ୍ତା ଚୁରା ପ୍ରୀତି ଦରକାର ବୋଇଲେ। ହଁ। ହେଲେ ଏଇ ଯୁଗେ ଚୁରା ପ୍ରୀତି ନି ହୁଏ। ଆର୍ କେନ୍ ଯୁଗେ ସେ? ସୁବାହୁ ଦ୍ୱାପର ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣୟା। ହଏ, ହଏ। ସୁବାହୁ ଦ୍ୱାପରେ ତୁମେ ରାଧା ରୂପରେ ଜନ୍ମ ହେବ, ହଁ, ଆମେ କୃଷ୍ଣ ରୂପରେ ଜନ୍ମ ହେମି ବଇନି। ସୁବାହୁ ଦ୍ୱାପର ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣୟା। ଚୁରା ପିରତି ହେବ ବଡ଼ ମୟା। ଆରେ ଗୋପେ ସିନା ଜାଣିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଆଣୁ। ଆରେ ଗୋପ ଲୋକାନ ଜାନୁଛ ଏ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି? ରାଧା କୃଷ୍ଣ ମାନ୍ୟରେ ଗୋ ଦୂତୀ ପତି ପତ୍ନୀ। ବୁଝିପାରୁଛ? ଆଗୋ ଗୋପେ ସିନା ଜାଣିବେ ମାଇ ଭଣଜା ଗୋ, ଆହା ଆମେ ପତି ପତ୍ନୀ ଆଣୁ। ଆଗ ବିଧାତା ଲେଖନ କେ କରିବ ଆନ? ଏ ମା ଗୋ! ଆଗ ବିଧାତା ଲେଖନ କେ କରିବ ଆନ? ସତ୍ କଥା ଗୋ ବା। ଭଣେ ଅଧମ ବିପିନ ଶୟନୀ ରେ ରାଧା ଠାରେ ମୋର ମନ ଗୋ। ଉଏ, ଉଏ। ହଏ ଗୋ ମୋର ଧନ। ହଁ ଗୋ ମୋର ରଜା। ହେଲା ବେଲେ ଯା। ହେଲା ଗୋ ବା, ହେଲା ଯେ ଆଗ୍ନି ମତେ ନି କୁହେତୁ ନ। ଆରେ ହଏ ଗୋ ମୋର ଦୁତି ଗୁରି, ରାଧା ଲାଗି ମରୁଛେ ଭାରି। ଏ ମା। ଦୁତି ଗୋ। ଉଆ, ଉଆ। ସେ ଆଜ୍ଞା ଘରେ। ହଁ, ହଁ। ବହୁତ ବେଲେ ଫରମାଇଶ କରିଥିଲେ। ଓଏ ଗୋ ବା, ଆଗୋ ବା। ଏଁ? ମତେ ସେ ତ ଅଟୋ ବାଲା କହିଛନ୍, ତୁଇ ତ ଦୁତି ଗୁରି ଗାଇଲୁ ନ ଯେ। ଯେ ଅଟୋ ବାଲା ସ୍ୱର୍ଗ, ଆମେ ନିଜର ଗୀତ ହେଲେ ବି ଗୋ ଦୁତି, ୱାର୍ଡଟା ପ୍ରୟୋଗ ନି କରୁ। ସେଇ ରାଧାକୃଷ୍ଣ ଆଗରେ ଲୀଳା ଆଗରେ ଯିବା। ମାଗୋ। ଆଜି ତିନ୍ ଥର କୁଚେ ହେନି ନ ଗୋ। କୁଚେ ହେଇଗଲୁ ନ। ହେ। ନାଇଁ ଗୋ, ତମର ଚଉଡ଼ା ଟିକେ କେତେ ମୁଟା ଚଉଡ଼ା କାସେ ହେଥିର୍ ଗୁନୁ। ପତଲା ହେଇଛେ ବବୁଆ, ଏଡ଼କି ପତଲା। ଆରେ ହଏ ଗୋ ମୋର ଦୁତି ଗୁରି, ରାଧା ଲାଗି ମରୁଛେ ଭାରି। ହଏ ଗୋ ମୋର ଦୁତି ଗୁରି, ରାଧା ଲାଗି ମରୁଛେ ଭାରି। ମନ ମନି ଜାଗ ମୋର ଦୁତି ଚୟନା, ମନ ମନି ଜାଗ ମୋର ଦୁତି ଚୟନା, ରାଧା ରାଧା ବୋଲି ଚିହ୍ନି। ହଏ ଗୋ ମୋର ଦୁତି ଗୁରି, ରାଧା ଲାଗି ମୁଇଁ ସତେ ଗୋ ମରୁଛେ ଝୁରି। ହଏ ଗୋ ମୋର ଦୁତି ଗୁରି, ରାଧା ଲାଗି ସତେ ମୁଇଁ ଗୋ ମରୁଛେ ଝୁରି। ମୋର୍ କଥା ମାନି ଗୋ ଯିବୁ ରାଧାର ପୁରା। ହଏ ଗୋ, ହଏ ଗୋ, ମୋର୍ ଗଲା ରହାର। ମୋର୍ କଥା ମାନି ଗୋ ଯିବୁ ରାଧାର ପୁରା। ହଏ ଗୋ, ହଏ ଗୋ, ମୋର୍ ଗଲା ରହାର। ଏ ଟିକେ ଦମ୍ ଧରି ତୁମରା ନବ ଚଗଲା, ମୋର୍ ସୁନି ଲାଲା। ଦୁତି ଗୋ। ୱା, ୱା। ଆଗୋ ମୋର୍ ଧନ। ଆଗୋ ମୋର୍ ରାଜା। ଜାଣା କହେଲେ ଯେ ବି। ହଏ, ହଏ। ଯେନ ଜାଣା ଅସୁବିଧା ପଡ଼ଲେ ବି। ହଏ, ହଏ। ଟିକେ ଦମ୍ ଧରବାର, ମତେ ଟିକେ ସୋର କରବ। ମା ଗୋ, ଦମ୍ ଧରି ଧରି ତ ଆଦେ 80 ବର୍ଷ ହେଲାନ ଗୋ। କେନ୍ ମାଝି ଏନ୍ତା ତତେ ଆଶ୍ରା କରିକିରି ଦମ୍ ଧରିକିରି ରହେବା? ମୁଇଁ ବଲେ ଏନ୍ତା ମାଝି ଗୁଟେ ତମେ ହେଇଛ, ଇଏ ଦିନେ ହେଲେ ଛାଡ଼ିକିରି ପଲେଇଛ ମତେ। ଦେଖୁଛୁ, ଦେଖୁଛୁ। ବାବୁରେ, ଆରେ ହଏ ଗୋ ମୋର୍ ଦୁତି ଗୁରି, ରାଧା ଲାଗି ମୁଇଁ ସତେ ଗୋ ମରୁଛେ ଭାରି। ଆରେ ହଏ ଗୋ ମୋର୍ ଦୁତି ଗୁରି, ରାଧା ରାଧା ବୋଲି ସତେ ଗୋ ମରୁଛେ ଭାରି। ଦୁତି ଗୋ। ଏ ପହଲା ପହଲା ଭଲ୍ ପାଇଛେ ଗୋ, ନାଇଁ ଯିବୁ ମତେ ଭୁଲି। ତାର୍ ଲାଗି ବୋଲି ମରୁଛେ ମୁଇଁ ଗୋ, ସଦା ଯମୁନା ଗୋ ମାଝି। ଏ ପହଲା ପହଲା ଭଲ୍ ପାଇଛେ ଗୋ, ନାଇଁ ଯିବା ମତେ ଭୁଲି। ତାର୍ ଲାଗି ବୋଲି ମୋହର ଖାମି, ନାଇଁ ଯିବା ସତେ ଭୁଲି। ଦୁତି ଗୋ, ମୋର୍ ମାଇଁ ଯଦି ମତେ ଭୁଲି ଯିବେ ଗୋ ଧନ, ହଏ ଗୋ ବା। ମୁଇଁ ଠିଆ ଠିଆ ମରିଯିମି। ଏ ବା, ନାଇଁ ମରବୁ, ସଂସାର କେ ଦେଖିକିରି ଥିବୁ। ଏ ଦାଉ ଦାଉ କରୁଛେ, ମୋର ଭାଗ ଭାଗ କରୁଛେ, ଦାଉ ଦାଉ କରୁଛେ, ଦାଉ ଦାଉ କରୁଛେ, ହଏ ଗୋ ମୋର୍ ସୁନି ଗୁରି। ହଏ ଗୋ ମୋର୍ ଦୁତି ଗୁରି, ରାଧା ଲାଗି ମୁଇଁ ସତେ ଗୋ ମରୁଛେ ଭାରି। ହଏ ଗୋ ମୋର୍ ଦୁତି ଗୁରି, ରାଧା ଲାଗି ମୁଇଁ ସତେ ଗୋ ମରୁଛେ ଭାରି। ହେ କି ସଜନୀ? ହଏ କି କଳାକାନୁ ବା। ବାପ ଧନ। ତୁମେ ଆର୍ କିଛି ନି ଭାବ। ହଁ। ତୁମେ ଯ, ମୋର୍ ମାଇକେ ଆନି ଦେବ। ହଁ। ଆର୍ ତମର କଥା ତ ମୁଇଁ କହିଦେନି ଧନ। ହଁ। ତୁମେ ଇହାଦେ ଦେଖା ଗଲେ ମୋର୍ ମାଇକେ ଆନି ଦେଲେ ଭଲ୍ ହେତା। ଆଗୋ ଜାତି ଗୋ ବା। ହଁ। ସେ ରାଧାର ସାଙ୍ଗେ କେବେ କାଁ କାଁ ମାଇ ନେଇଥିର, ସେ କଥା ଛାଡ଼। ଏତେ ପହେଲା ଗଲା ବେଲେ ତାର୍ ଘରକେ ତାର୍ ସ୍ୱାମୀ ଥିବା, ତାର୍ ଘରଟା ଥିବା, ତାର୍ ଘର ସଂସାର ବୋଲି କଥାଟେ ଥିବା। ମୁଇଁ କାଁ ବୋଲି କହେମି, ମତେ ଚିଠି ଗୁଟେ ଲେଖିକି ଦେଇ ପାରବ? ହେ ଚିଠି ଧରେଇ ଦେମି, ଧରା ନାଇଁ ପଡ଼େ ବୋଲଛେଁ। ଚିଠିଟେ? ହଁ, ଯେନ୍ତେ ଧରା ନାଇଁ ପଡ଼େ, ହେଥିର୍ ଲାଗି କାମ ଛାଡ଼ି ଦେଇଥିଲି ନା ଗୋ। ଜାନିଛେଁ, ଦୁତିର ବଢ଼ିଆ ବୁଦ୍ଧି। କେନ୍ ନାଇଁ, ନାଇଁ, ଟୁପୁର ଫୁସୁର କଥା ହେଲେ କାଣାରେ କଥା ହଉଛନ୍ ବୋଲବେ। କେତେ ଆର୍ କଲେ କଲେ ଏଇଟା ଠୁସକେଇ ଦେଲା ବୋଲେ ନି କା। ଆ ଦେଖ ତ ଗୋ। କେଶ ନି ପନ। ଏ ପାନ ନେଇ ଆଇଲା, ସୁରେ ଦେମି ଗୋ ଠୁସକେଇ। ହଁ, ହଁ, ଧର। ଇଏ ମା, ଦେଖିଆ ଗୋ। ଇ ଚିଠି ବାଲା କେ ଦେଖ, ମେଲା କାଗଜ ଗୁଟେ କେ ଧରେଇ ଦେଇଛେ, ଇଟା କାଁ ବୋଲି ସେ ରାଧା ପଢ଼ବା ଗୋ, ଇଟା କାଣା ଜାନବା? ଦେଖ, ଦେଖ। କାଛେ କାଣା ଲେଖିଛ? ହେଟା ମାୟା ବିଦ୍ୟାରେ ଲେଖିଛେ, ତମେ ବୁଢ଼ା ବୁଢ଼ୀ ଲୋକ୍ କେନେ ପକେଇ ବି ଦେବ। କାଁ ଗ୍ୟାରେଣ୍ଟି ଅଛେ? ସେଥର ଯେନ୍ ଦେଇଥିଲା କେନ୍ତା ପକେଇ ଦେଲା। ପକେଇ ଦେଲେ ଏ ଲୋକ ଗପ ସାରା ମତେ କେତେ କଥା କହିଲେ। ତାର ମାଇଣ୍ଡ ଲାଗିଛି ରେ, କେନ୍ତା କଥା ମାନେ ଲେଖିଛେ ବୋଲି। ଆଜି ଇଟା ସବୁ ଭଲ୍ କଥା ଲେଖିଛେ ତ? ପୁରା ଏକ ନମ୍ବର କଥା ମାନେ ଲେଖିଛେ। ଠିକ୍ ଅଛେ, ଇଟା ନେଇକରି ଧରେଇଦେମି। ଆର୍ ଇ ପଟା ଇଟା ସେ କାଣା କାଣା ଲେଖା ହେଇଛେ? ହେଟା ରାଧାର ମୁହଁ ଗୋ। ଇଟା ରାଧାର ଚିହ୍ନି ନାଇଁ ପାରବ ବୋଲେ ହେଟା ତାର ଥୁତନା କେ ଦେଖ। ରାଧାର ଫଟୋ ବି ଦେଇଛେ, ଦେଖ ଗୋ। ହଁ, ଶୁନ ତ। ଆଏଁ? ହେତୁର ତଲେ ଲେଖା ହେଇଛେ, ଦେଖ। କାଁ ବୋଲି? ଖାଇ କରି ଉଠଲେ ଭୋକ୍ ନି ଲାଗବାର୍। ହଁ। ଆର୍ ଶୁଇ କରି ଉଠଲେ ଝୁମରା ନି ଲାଗବାର୍। ଏ, ତୋର ଆଖିରେ କାଁ ଝୁମରା ଭଳିଆ ଜିନିଷ ଅଛେ? ନାଇଁ, ନାଇଁ, ଅଛେ କାଁ ଝୁମରା? ତୁଇ ତ ହାଇ ପଇସା, ହାଇ ପଇସା, ହାଇ ପଇସା ହେଇ ତାର ଜୀବନ କଟବା ଗୋ। ଏତେ ଏତେ ଘର ଦୁଆର ବନାଲା ନ, ଏତେ ଏତେ ବଲାଙ୍ଗୀର 5 ବଖରା ଘର ଭଡ଼ା ଦେଇଛେ, ତିନଟା ଡୋନପାଟିର ତିନଟା ଗାଡ଼ି ଲଗାଇଛେ, ରାତକ 10,000, 15,000, ଅବିଶ୍ୱାସ କରବୁ, ଘରକେ ଢୁକଉଛେ। ରାତି ସାରା ଡଁଢ ନାଚୁଛେ। ତୋର ଆଖିରେ କାଁ ଝୁମରା ଅଛେ? ନାଇଁ, ନାଇଁ, ଝୁମରା ଅଛେ କାଁ? ଏକଚୁଆଲି ରାତକ କେତେ ଟଙ୍କା ହେଲେ ତତେ ଅଣ୍ଟବା, ସତ୍ କହ। ନାଇଁ। 3 ଲାଖ। 3 ଲାଖ। ଆଗୋ, ଛବିଳ ମଧୁବନ ବୋଧରେ କବି ଗୁଟେ ପ୍ରମାଣ ଦେଲେ। କାଁ ବୋଲି? କର୍ତ୍ତବ୍ୟ ପାଳନ ଯଶ ଧନ ଲଭେ ଦୁନିଆରେ କର୍ମବୀର, ଭାଗ୍ୟକୁ ଆଦରି କାପୁରୁଷ ସିନା ଦୁଃଖ ଲଭେ ବାରମ୍ବାର। ବୋଇଲେ? ଆରେ ନିଜର ଭାଗ୍ୟ ଅଛେ ବଲବାର ତୁମ ପରି ଘରେ ବଇଥିବ ଯେ ତମର ଭାଗ୍ୟ ତମକୁ ନେଇ ଦେବା। କର୍ତ୍ତବ୍ୟ ପାଳନ ମାନେ ଯେ କୌଣସି ହିଁ କର୍ତ୍ତବ୍ୟ କରବ, ଯେନ୍ କାମ କରୁଥିବୁ, ସେଟା ହିଁ ଅଟବା। ମା ଗୋ, ହେଟା କାମ କର୍ତ୍ତବ୍ୟ କର, ଠିକ କଥା। ହଁ। ହେଲା, ଦିନ ଡ୍ୟୁଟି କରତୁ, ରାତିରେ ଘରେ ଶୁଇତୁ। ମତେ ପିଲା, ଆମେ କେନ୍ ବଂଶିଆ? ଆମେ ଚନ୍ଦ୍ର ବଂଶିଆ, ଯେହେତୁ ଆମେ ସୂର୍ଯ୍ୟ ବଂଶିଆ ଠାକେ ନାଇଁ ଯାଏସୁଁ। ଓହୋ। ଖରାର ତେଜ ଆମର ଦେହ ପାଇବାର ନାଇଁ ନ ହେଲେ 6ରୁ 6 ଲାଗି ଯାଉନି ଯେ ଗୁଟେ କଣ୍ଟି। ହେତି ଲାଗି ହେଟା ଚଲବା। ହେତି ଲାଗି ଫୁଲକିଆ ଫୁଲକିଆ ଦିଶୁଛେ ପିଲା ଗୋ। ଖରା ତେଜ ଟିକେ ପାଇଗଲା। ମଲି ଯାଏସୁ। ଯେ ଠିକ କଥା। ଆଗ ତୋର ନମ୍ବର ଟିକେ ଦେ ତ। ବାଇ ଚାନ୍ସ ହେବାର ନାଇଁ ହେବାର ଫୋନ ଫାନ ଟିକେ କରମି। ନମ୍ବର? ହେ, ଫୋନ ନମ୍ବର ଟିକେ। ତୋତେ କିଏ ଦେବା ନମ୍ବର ବୁଆ, ରାତି ସାରା ତୁଇ କରବୁ ଫୋନ। ହେ, ମୋର କାଇଁ ଭାସୁଛେ ଯେ ମୁଇଁ କରତି। ହେ ରାଧାକେ ଦେଇଦେମି। ନାଇଁ ପିଲା, ଦିଆ ଦୁଇ ନାଇଁ କରବୁ। ଦେଖୁଛୁ? ଟାର୍ଗେଟ ଯେ ଆଁ? ଟାର୍ଗେଟ ଡଣ ମାରିଦେବୁ। ଇମା, ଟାର୍ଗେଟ ଡଣ ତ କୁନା ପକରତି ତାଇ କୃଷ୍ଣ ଟା ଭାତ। ହେଟା ତ, ହେଟା ସେଟା ଆଁ? ବାହାରି ପଡ଼ବା। ମା ଗୋ, ହେତରେ ମାରବା। ହଁ, ହଁ। ଯେ ତୋର ପର୍ସନାଲ ନମ୍ବର ଟିକେ କହ। 48 48 49 11ଟା 0। ମା, ସରକାରୀ ନମ୍ବର ନୁମରା ନୁହେ ତ ଇଟା? ଇଟା ସରକାରୀ ନମ୍ବର, କେଭେ ରିଚାର୍ଜ ନି ହୁଏ। ଠିକ ଅଛି। 52, 49। ଦେଖୁଛୁ? ଠିକ ଅଛେ। ଯେ ଯିବାଟା ଯିମି। ଯେ ଶୁନ ତ, ତୁଇ ନାଇଁ କହେବୁ ଗୋ? ତୋର କଥାବାର୍ତ୍ତା ମତେ ଭୁଇଲିମ ରୋଗ ଲାଗୁଛି, ଜାନଛୁ? ହଁ ଯେ, ଯ। ମୁଇଁ ଜାଣବାର ତାହା ଦେଇ ପାରବୁ। ଇ ଗୁଟେ କଥା କହିଥିଲେ କି ଆମର ପୁଟକି କେତେ ଦୂର ଯାଇ ସାରତନ, ହେଲା? ଯେ ଲୁବନୁଟା ଦେବା କି ନାଇଁ ଦେବା, ହଁ କରବା କି ନାଇଁ? ମୋର ଭଳିଆ ପିଲା କେବେ ଲୁବନୁଟା ବୁଝ। ଆର୍ କେତେ ନେଲେ ତମକୁ ଲୁବନୁଟା ନି ବୋଲତ? ଆଜି ପୁରା ଗୋ 1200 ଖର୍ଚ୍ଚା ହେଲା, 1000 ପଠେଇ ଦେଇଛୁ ତୁଇ, ସେ ପିଲା ତ। ହଏ। ମୁଇଁ ଯା ଗୋ ବଇନି ଗୋ ତତେ ମୁଇଁ। ଯେ ଦେବ ତ, ଜାଣବାର ତାଣା। ଲେଖିକିରି ଦେମି କି କହିଦେବେ। ତମେ ମେଡିସିନ ବୋଇଲେ ବି ଆମର ନେ ପାଇବ। ମେଡିସିନ କେତେ ଅଛେ ଆମର ଘରେ ଜାନଛୁ? ଇ ନି କହେବୁ ଗୋ, ମୁଇଁ ତ ପିଲା ନେ କଥା ହଉଛେଁ। ତିନ୍ ଜୁଲି ରଖିଛେଁ। ଯେ ଲେଖିକିରି ଦେମି କି କହିଦେବ। ଗୁଟେ କାମ କର, ମୋର ବି ସରସୋ ତ ନି ରହେ। ମୁଇଁ ତ ଗା ଚରେଇ ପଲେଇ ଯିମି, ଗା ଚରେଇ ପଲାମି। ଗୁଟେ କାମ କର, ତମେ ଲିଷ୍ଟ ଟେ ବନ, ତମର ଗୁଡ଼ୁନୁ ମୁଡ଼କେ ଯେତେ ପାରୁଛ ସବୁ ଲେଖ। ଠିକ ଅଛେ। ଆର୍ ଦିଅ। ଆଗ ବାଦଲର ବାପା। ବାଦଲର ମା। ଦିଅ ତ ମୋର ଲେଖଲାଟା। ଦିଅ। ମତେ ହେତାସ। ଖାଲି ରାତିରେ ଗୋ। ବିହା ହେଲେ ନା? ବାପା ହେଇଗଲେ। ହଏଗା। କିଏ ହେଲେ ବିହା ହେଲାନ ବୋଲବା କାଁ ଗୋ ତୁମେ ମାନେ? ଦା ଦେ ଧର। ଇଟା ଜଣେ ଜଣେ ଲେଖା ହେଇଛେ, ତାଣେ ତାଣେ ଆନିଦେବ। ଏଡ଼କି ଲିଷ୍ଟ। ଏଡ଼କି ରାଧା କେନ୍ତା କରି ନାଇଁ ବଇଲୁ? ତୁଇ ତ ଅଛୁ ଚଟିଆ ଏଡ଼କିଟେ। ଆ ତ କଟି ହେଇ ଦେଖମା। ଚଟିଆ ବସି ତୋର। ଚଟିଆ ବୁଝି। ଆକାନ ଲେହରେଇ ଦେବୁ, ନି ଜାନବା। ମା, କାଁ କରମି ଯେ? ଖର୍ସି ପକେଇ ପକେଇ। ହଁ, ହଁ। ମା ଗୋ, ଗାଁ ଦୁଇ ପଟ ଆମେ ନଅ ପଟ ଗାଁ ମୁଇଁ ଖର୍ସି ଡେଲି ନଅ ଡଲା ପକାସି। ହେତେ ତ କୁଜି ହେଇଗଲୁ ନୁ। ଯେ ଦୁତି ଗୋ। ଯେ ମୁଇଁ କେନେ ଥିମି? କେନେ ଥିବୁ? ଘରେ ଥିବୁ, ଘରକେ ନେଇ ଦେମି। ହେଲା? ଘରକେ ନେଇ ଦେବୁ। କେନକେ? ବାବା ପିଲା ତୋତେ। ଘର ବୋଲେ ଡରସୁ କାଁ ବୋଲଛେ? ଗୁଟେ ଜାଗାଟେ କହୁଛେଁ। କେନେ? ଏ ତୁମେ ନାଇଁ କଲେ ନାଇଁ ଚଲେ। ମୁଇଁ ତ ଯାଉଅଛେ କଲେ କଲେ। ଏ ତୁମେ ନାଇଁ କଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନା କୂଲେ। କେନ୍ କୂଲକେ ଢୁଁଡ଼େଇ ଯିମି କୁହୁଡ଼ିରେ? ଆରେ ହେ ଯମୁନା କୂଲେ ଯଦି ନି ପାଇଲ, ମୁଇଁ ତ ବସିଥିମି କଦମ ତଲେ। ହେ କଦମ ତଲେ ଯଦି ମତେ ନି ପାଇବ, କଦମ ଗଛ ଟିପିକେ ନି ହାକବ, ପୁରା ଉପରକେ। ହେନା ବସିଥିସି। ହେ ଟିପିକେ, ହେ ଟିପିକେ ଦେଖବୁ। ହେ ଟିପିରେ ପିଲା ବଇଥିସି, ହେଲେ ପଡ଼ିଗଲା ଆସିରେ ଯାଇଥିସି ରେ ମା। ହେଲେ ଉତରି ନାଇଁ ଜାନବାର ପିଲା। ମା ଗୋ, କାଁ ସେ ମନ ମନ ହେଇ ଗଛ ଚଢୁଛୁ? ଚଢି ନାଇଁ ଗୋ। ଗାଦାମୁର ମୋର ଦେଖସି, କେତେ ଦୁରିଆ ହେ ଜଙ୍ଗଲ ଭିତରେ ଦେଖା ପାଇବ କାଁ, ଉପରକେ ନି ଚଢଲେ। ସତ୍ କଥା। କେନ୍ ଆଡ଼େ ଗଲେ ବୋଲେ ନିହା କରସି ମୁଇଁ। ଆରେ ଏ ତୁମେ ନାଇଁ କଲେ ନାଇଁ ଚଲେ, ତୁମେ ନାଇଁ କଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନା କୂଲେ। ଦୁତି ଗୋ ମୋର୍ ମାଇ କେନ୍ ମଲାରେ ଗେଲେ, ମୋର୍ ଧନ ରେ, ମୋର୍ ସୁନା ଗୋ, ମୁଇଁ ତ ବସିଥିମି ଯମୁନା କୂଲେ। ଆରେ ମୁଁ ନଣନ୍ଦ କେହି ନାଇଁ ସଙ୍ଗେ, ଇ ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ରାଧାକୁ ଭେଟିଲି ଏମନ୍ତ ଯୁଗେ ଯେ। ଏ ମା ଦେଖି ରାଧିକା ଚଞ୍ଚଳ, ଆର୍ ପଚାରନ୍ତି ରାଇ ଲୋ, ମକର କି କାରଣେ ସଖୀ, ଆର୍ ପଚାରନ୍ତି ରାଇ ଲୋ, ମକର କି କାରଣେ ସଖୀ, ସଜନୀ ଲୋ। ମକର ବିଜେ କଲ ମୋର ପୁର। ମକର ଲୋ। କେବେ ନାଇଁ କି କାଲେ ନାଇଁ। ହଁ। ଆଇ କେନ୍ତା କରି ସୁର କଲା ରାଇ ଲୋ ବୋଲୁଛେ। ଏ ମା, ମୁଇଁ କାହିଁ ଯାସି ରେ ମା? କାହିଁ ଆଇଛେ ଯେ ତୁମେ ନାଇଁ ଜାନବା? ନାଇଁ, ନାଇଁ। ହେ, ତମ ନନୀ ପରା କେନ୍ତା କେନ୍ତା ହେଇଛନ୍? କେନ୍ତା କେନ୍ତା ବୋଇଲେ? ଦୀପା ପରେ ନସିଛେ। ଭଲିଲି ନ। ହେଟା ତ ସୁର ପାନୁ ଯାଏ। ତେତେ ଲାମ୍ବୁ ଲାଚାର ଚଟନି ଟିକେ ଧରିକିରି ଆଇଛୁ ଆମର ଗୁହାଲ ଧୁମାର ସାଙ୍ଗେ। କାଁ କରବାର ଲାଗିଲୁ? ଚଟାବାର ଲାଗି। କାଁ ବାଜି? ଟୁଣ ମୁଲ ପରଛା ଲାଗବା। ଆର୍ କେନ୍ତା ଲାଗବା? ଲାଗବା। ମୁଇଁ ଛୁଆ ହାତୀ ଉତା ଉତରି ଆଲା କାଁ ହେ ଡଙ୍ଗରୁ ବୋଲଥିନି। ଗାଲମୁହାଁ ମୁଇଁ ତ କହେନି ନ ଭଲ୍ ଲାଗବା, ପରଛା ଲାଗବା ବଲିକିରି। ନାଇଁ, ପାଟନା ଗଡ଼ିଆ ହାତୀ ମୁଇଁ। ପାଟନା ଗଡ଼ିଆ ହାତୀ? ହଁ, ହଁ। ହେନ୍ତା ନାଇଁ ମାମୁଁ। ହଁ, ହଁ। ତୁମେ ତୁମ ପରଥ। ଯେ ଗୋଟେ କଥା। କାଣା? କାଣା ଜାନିଛ? କାଣା ଲୋ? ଆର୍ ସରବନ ଛରିଆଥି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଲ। କାଣା ଲୋ ସେଟା? ହେନ୍ତା କରି ବଜଉଥିଲେ ଆଘ। ଆଜି କେନ୍ତା କରି ବଜାବେ ଯେ କହି ନାଇଁ ପାରେ ବୋଲଛେ। ଇ ତୋର ସ୍ୱାମୀକେ ଫେର୍ ନିଜା କଲୁ ନ। ଏ ଗୋ, ଓ, ହେନ୍ତା ବୋଲଛୁ। ହଁ। ହଁ, କେନ୍ତା କରି ବଜାବେ ଯେ ଦେଖମା ଯେ। କେନ୍ତା କରି ବଜାମି, ହେ। କେନ୍ତା କରି ବଜାମି, ସବୁବେଲେ ହଁ, ହଁ, ହଁ କରସୁ। ହେନ୍ତା ବୋଲମି ତ? ହଁ, ଠିକ୍ ଅଛି। ଯେ ହେନ୍ତା କରସ ଗୋ ମାମୁଁ। ମାମୁଁ ଗୋ, ସତେ ହେନ୍ତା କରସ? ହଏ, ହଏ। ସତେ ହେନ୍ତା କରସ? ଇ ମାନେ ହେନ୍ତା ଡାହଲା ଦିନେ ଦିନେ ପାସରି ଦେସନ୍, ବୋଲେ ବେସରିଆଟା, ହେଲା? ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ, ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଛି! କାଲ ମୁହାଁ, ଯାର ଇଜ୍ଜତ ମହତ କିଛି ନାଇଁ ଥିସି, ଏନ୍ତା ମିତା ମୈତ୍ର ଘରକେ ଆସିକରି ହାସି କେଚଡ଼େ, ହାସି କେଚଡ଼େ ହେ ମରସ ରେ କାଲ ମୁହାଁ, ହେଟା ତୋତେ ବନେ ବଲବେ ମକର ଘର? ତୋତେ ବନେ ବଲବେ ଗୋ। ମତେ ବନେ ନି ବଲତେ କାଏଁ ଗୋ? ଏକଲା ଏକଲା ତୋତେ କେନ୍ତା ସମୟ ଦେଲେ? ଓହୋ, ଏ ମକର, ନାଇଁ କଥା କହୁଥିଲି ମୁଇଁ। ହଏ, ଆମେ ଯେନ୍ତି ରହ ତ। ମୁଇଁ ତମକୁ ଯେନ୍ ଏକଲା ମୁଇଁ ଢୁକେଇ ଦେଲି ନାଇଁ କାଁ ଘର ଭିତରକେ? ଯେନ୍ କଥାବାର୍ତ୍ତା ହଉଛୁ ନା, ହଁ। ତାର ନାଡ଼ିଟା ଛାଡ଼ି ଯାଉଛି। ଏକଲା ଏକଲା ସମୟ ଯାଇଛେ ଭିତରକେ। ଆର୍ ମୁଇଁ ଘା ସମୟ ଯିମି ଘା ଭିତରକେ ବନି। ହଏ ଗୋ, ତାକର ମୁନସ ନାଇଁ ନ। ମୋର ମୁନସ ନାଇଁ ନ। ମୋର ମୁନସ ନାଇଁ ନ, ତୁମେ ମୁନୁଷ ପିଲା ଗୁଟେ କେନ୍ତା କରି ତମକୁ ସମାମୁ? ଓ, ତମର ମୁନସ ନାଇଁ ନ ଯେ ମତେ ହେଲେ ଘା ମୁନସ ବୋଲିକେ ଢୁକ। ହଏ, ହଏ, ହେଲା କଥାବାର୍ତ୍ତା। ନାଇଁ ହେଇପାରେ। ଆର୍ ଶ୍ରାବଣ ଝରି ଅତି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଲ। ଆର୍ ଶ୍ରାବଣ ଝରି ଅତି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖି ଚମାସର ତେଲ ମାରୁଛେ କଙ୍ଗର ଲୋ ମକର, ମକର, ମକର ମୋର ବୋଲ। ଆର୍ ମାଖି ଚମାସର ତେଲ ମାରୁଛେ କଙ୍ଗର ଲୋ ମକର, ମକର, ମକର ମୋର ବୋଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହେନ୍ତା ନାଇଁ ସେ, ମକର ଲୋ। ତମକୁ ଦେଖିଦେଲେ ମତେ ଲୋଭ ଲାଗି ଯାଏସି ଜାନିଛ। ଏ ମୋର କାଣା କାଣା କେ ଜହ ଲୁଭେ ହେସ। ଆମର ଦେବୀ ଦେବତା କେ ଲୁଭେ ହଉଛେ। ଦେବୀ ଦେବତା କେ। କାର ମୁହାଁ, ଆଜିକାଲି କଲି ଯୁଗେ ଦେବୀ ଦେବତା କିଏ ନାଇଁ ରଖବାର, କିଏ ଦେବୀ ଦେବତା କେ ନାଇଁ ମାନବାର। ଯେ ସବେ ମାନୁଛନ୍ ଯେ ହେଟା ଗୋଟା ସୁରୁ ସୁରୁ ଦେବୀ ଦେବତା। କାର ମୁହାଁ, ଇ ସୁରୁ ସୁରୁଟା ବଡ଼ ବଡ଼ଟା ଦେବୀ ଦେବତା ଥିସନ୍। ନାଇଁ, ନାଇଁ, ହେଟା ଗୋଟା ସୁରୁ ଦେବତା। ହେ, ନାଇଁ ହେଲା କଥା। ଛାଡ଼ ରେ ତାକର କଥା। କହିଦେମି ତାହେଲେ ନାଇଁ କାଁ? ଆଲ୍ଲା ଜୋର ଜୋର ସିନ୍ଦୁର ଟିକେ ଯାଏ ମନି। କରୁଥିଲ ଢଳିଆ କୁସା, ଏବେ କରୁଛ ବେନି। କାଁ ହେଲା ଗୋ, ମୁନସିଆ? ଆଗ ହେ ବିଜୁଳି ସେଟା କରୁଥିଲା ରେ ମା, 2-3 ଆଙ୍ଗୁଲ ଲେଖାନ ଥିଲା। ଆଗ ଯେନ୍ ଖୁପା କରୁଥିଲେ। ହଁ। ହଁ। ଇ ବିଜୁଳିର ବାଲ ଏତ୍କି ନଥିଲା ରେ ମା। କେନ୍ତା କେଁ? 4 ଆଙ୍ଗୁଲ ବାଗି। ଯେ କେନ୍ତା ହେଲା? କେନ୍ତା ହେଲା ବୋଲଛ? ବିଜୁଳି ଆଗ ଚାଙ୍ଗରି ମାଖୁଥିଲା। ଚାଙ୍ଗରି ମାଖୁଥିଲେ। ଚାଙ୍ଗରି କି ଚାଉଁରି? ଚାଉଁରିଟେ ଖୁଚୁଥିଲା ବୋଲବୁ। ଓ, ମୁଇଁ କାଁ ଜାନତେ ତମର ମାଝି ମାନେ କାଣା ଖୁଚୁଥିସ ଯେ? ଆର୍ ନାଇଁ ତ ଜାନେ, ମନେ ମନେ ହିଁ କହେସୁ, କାଇଁ କହେସୁ? ଜାପାନ ଦେଶେ ରହୁଥିଲି ଗୋ। ହଁ ଗୋ। ଯେ ମତେ ଇ ବିଜୁଳି ଫୋନ କଲା ବୋଲ ତ। ହଁ। ମତେ ଏନ୍ତା ସେନ୍ତା କରି ଦଉଛନ୍, ଆମର ପଡ଼ା ସାରା ସବେ ହସି ଦଉଛନ୍। ସବୁ କଥା ନି କହେବୁ ଗୋ। କହିଦେ। ବୋଇଲେ ମତେ ହସି ଦଉଛନ୍ ବୋଇଲେ ଆର୍ ମତେ ଫୋନ କଲା ଗୋ। ଜାପାନ ଦେଶୁ ପାନ୍ ତେଲଟେ ହେଟା ଦେଇ ପଠାନି ଯେ ମାଖି ଦେଲା ଯେ ପାନ୍ ଡହର ବଢ଼ିଗଲା ଦେଖ ତ। ସତେ କା ସେଦିନ ହେତିଲାଗି ବେନି କରୁଛନ୍। ଇତାର ଗିଜେ ପଡୁଛେ ବାଲ। ହେନ୍ତା କାଏଁ? ସେ ତେଲ ମାଖଲା ଦିନୁ। ହେନ୍ତା କାଏଁ? ସେଥିଲାଗି ମୋର୍ ଲେଖାନ୍ ବେନି କରୁଛନ୍ ଏବେ। ତମେ ଯଦି କରୁଛ, ମୋର୍ କନିଆ କାଁ ନି କରବା ବଇନି, ମୁଇଁ ବି 2 ବିଘା କରବନି। ହେନ୍ତା କାଏଁ? ହଁ, ଦେଖ, ତୁମର ନିମିତ୍ତାନ ବେନିଟେ କରୁଛେ, ଜାନିଛ? ସତେ କାଏଁ? ଆର୍ ଲାଲ ଜୋର ଜୋର ସିନ୍ଦୁର ଟିକା ମୁଖେ ଯାଏ ମନି। ହେଲେ ଆଉ ଢଲିଆକୁ ସାହେବ କରୁଛ ବେନି। ଆରେ ବୟସ ତୁମର ହେଇଥିବା 16 କି 17 ଲୋ, ମକର, ମକର, ମକର ମୋର ବୁନ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମା ଗୋ, ଆଜି ଲାଷ୍ଟ ପିରିୟଡ଼ ବୋଲିକିରି ହେନ୍ତା ହଉଛୁ କାଁ? ଦେଖୁଛୁ। ଯେ ଗୁଟେ କଥା କାଣା ଜାନିଛ? କାଣା ହେଲା? ଯାହା ହେଲାନ ଖେଲାନ। ହଁ। ଆର୍ ଗୁଟେ କଥା, ମତେ ଦେଖିକି ତମକୁ କେନ୍ତା ଯେ ଡାଉଟ ଲାଗୁଛି। ଏ ମା, କାଣା କେ ଡାଉଟ କରୁଛ? କାଣା କେ ଡାଉଟ କରୁଛେ ଜାନିଛ? କହ ତ। ରହ ତ, ଟିକେ ରହ ତ। କାଣା? କାଣା ଦେଖୁଛ? ଇମା କାଣା କାଣା ଲାଗିଛି କାଁ ଗା? ଛୁଆ ପିଲାର ମା ଲାଗିଥିସି। କାଇଛି କାଣା ଦେଖୁଛ? ଇ ବହୁଟୁରି ବି କହେ ରେ। କାଣା ଦେଖୁଛ କାଁ? କାଇଛି କାଣା ଲାଗିଛି? ଏନ୍ତା ନାଇଁ ସିଏ, ମୁଇଁ କାଣା ଦେଖୁଛେ ଜାନିଛ? କାଣା? ଆର୍ ଧିକେ ଜାନି ଟାନି ଟାନି 12 ଗାତ ଶାଢ଼ୀ। ଆରେ ପିନ୍ଧି ଦେଇଛ ଗଲା ଦୁତି ନାଇଁ ଦିଶୁଛେ ରେଡ଼ି। ଆର୍ ଧିକେ ଟାନି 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 12 ଗାତ ଶାଢ଼ୀ। ଆରେ ପିନ୍ଧି ଦେଇଛ ଏ ମକର ନାଇଁ ଦିଶୁଛେ ରେଡ଼ି। ଆର୍ କେଭେ ନାଇଁ ଗଳା ତୁମର ଲଗର ଜମ୍ପର ଲୋ ମକର, ମକର, ମକର ମୋର ବୋଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ପହିଲା ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କାଁ ହେଲା ଘିଚୁଛୁ ରେ? ତୋର ବୁଆର ଥୁତରା ହେଲା ଘିଚୁଛେ ଯେ। ହାଁ? ତୋତେ କାଁ ବୋଲଥିଲି ଘରେ? ଦେଖ, ମକର ଘରକେ ଯିମା। ଇଆଡ଼େ ସିଆଡ଼େ ନାଇଁ ହେବ। ହେ ମକର ଖିଚଡ଼ିଟା, ଖିଚଡ଼ିଟା ବୋଲି କହିଥିଲି କାଁ ଯେ? ମୁଇଁ ଜାନିଛେଁ, ମତେ ଖୁଜୁଥିବା ବୋଲୁଥିନି। ହେ, ତୋତେ ଖୁଜୁଥିବା ବୋଲୁଥିନି ମୁଇଁ। ହାଁ? ଖିଚଡ଼ିଟା, ତିରକେଲଟା। ଚିରକୁଛେ। ହେଲା କଥାବାର୍ତ୍ତା। ମୁଇଁ ଡାକି ଆସି ଖିଚଡ଼ିଟା। ଯା, ଯା, ଯା। ଏ ମକର, ଆସ। ଆସ ଲୋ। ମା, ମୋର ମୁସର ଉପରକେ ଟିକେ ମନ ହେଲା କାଁ ସେ। ଚାଲ ଲୋ, ଆସ, ଆସ। ଇ ମା, ଇ ବହୁଟୁରି ବି ଧୁନ୍ଦରି ମୁହିଟା ଲୋ। ଆସ ଲୋ, ଏ ଆସ, ହେତାକର କଥା ନି ଧରବ ନା ଗୋ। ସେମାନେ ହେନ୍ତାଟା, ଆସ, ଆସ। ଏଇ, ନାଇଁ ଆଇଲ ବେଲେ ମୋର ମୁଡ୍ ଖାଇବ। ଦେଖୁଛୁ କାଁ? ଆମିଲ ଆମିଲ କରୁଛେ ମୁହଁ। ଆଗୋ ମରଣ ହରିଆ। ଆ ଦେଖ ତ ଗୋ। ଡାକି ଆନବ ଯ, ମୁଇଁ ମୁଡ୍ ଖାଇବ ବଏଲି ଯେ ବି ନାଇଁ ବଏଲେ ଖିଜଲେ। ତୁମେ ଯଦି ଏର୍ରା ପିଲାଟେ ଡାକି ଆନବ ବଏଲେ, ଏର୍ରା ପିଲାଟେ ଡାକି ଆଇଲାନ ରେ, ତାର୍ କଥା ଲହୁ ବୋଲବେ। ତୁଇ ମାଝି ଟୁକେଲ ଗଲୁ ଯେ ହେତୁ ଲାଗି ନାଇଁ ଆଏଲା। ଯା ତ ଡାକି ଆନବୁ ଯା। କାଁ ବୋଲମି ହେତାକୁ? କାଁ ବୋଲବୁ? ମୈତ୍ର କନିଆ ବୋଲବୁ। କାଁ ବୋଲୁ, କାଁ ବୋଲୁ? ମୈତ୍ର କନିଆ ବୋଲବୁ। ମୈତ୍ର ଆର୍ ବୋଲି ଯିମି। ଏ ମାଗୋ, ମୁଇଁ କେନ୍ ଆଡ଼େ ପୁଆଲ ଖାଇ ଯିମି? ନାଇଁ, ନାଇଁ, କନିଆ ବୋଲମି କା? ଚାଲ ମୁହାଁ। ହଗ ବୋଲବୁ, ହଗ ଆସ ବୋଲବୁ, ଯା, ଡାକି ଆନବୁ ଯା। ଜଲଦି ଯା, ଜଲଦି ଯିମା। ବୋଲେ ହେନ୍ତା ବୋଲେ ଆବେ? ହେନ୍ତା ବୋଲେ ଆବେ କାଁ ବୋଲୁଛେ? କ୍ୟା ବାତ ରେ କନିଆ। ଦେଖୁଛୁ କାଁ? ଡାକି ଆନ। ନା ଗୋ ହଗୋ। ହଗୋ ନା ଗୋ। ଓଲା ଯେ କିଆ ତାତେ ମୁଇଁ ଆଉଛନ୍। ଭାଞ୍ଜି ଭାତ୍ରି ମାନକର୍ ଏନ୍ତା ନା କନ୍ ବେମାର ହେସି ଜାନିଛ କି ନାଇଁ? ଏ, ତମକୁ ଭାଞ୍ଜି ବୋଲବା? ଇଏ ମା। ଏଇ। ଏଇ ତାକର କଥା ଛାଡ଼ ଲୋ ଭାଇ, ନାଇଁ ଧରବ ଭାଇ। ଇମାନେ ଘରେ ଯେନ୍ତା ଭଟେ ହେନ୍ତା, ଘର ଦୁଆର ବୋଲି କିଛି ଜାଣ ହେଲା ନା ଖେଲା ନ। ହଁ। ମତେ ଆର୍ ଗୁପା ଗୁଲା ନାଇଁ କହିଲ ଭାଇ। ଆର୍ କାଁ ହେଲା ହେଇଛେ, ମତେ ଖୁଲା ଖୁଲି କରି କହିଦିଅ ଲୋ। ହେତେ ବେଲର ମିତା ନାଇଁ ଖିଜବା ବୋଲେ କହେମି। କହ, କହ। ସତରେ ଖିଜ। ହଁ ଲୋ। ଆର୍ ଦୂତୀ କାଁ ବଇଲେ ଶୁଣ ଲୋ ସଇ। ଆର୍ ଗୁପତ କଥା ଏ କହିବି ମୁଇଁ ଲୋ, କହିବି ମୁଇଁ। ହେ ମତେ ପେଶିଛନ୍ତି ନନ୍ଦ ନନ୍ଦନ। ହେଲେ ମତେ ପେଶିଛନ୍ତି ନନ୍ଦ ନନ୍ଦନ। ମତେ ପେଶିଛନ୍ତି ନନ୍ଦ ନନ୍ଦନ। କାନୁ। କଥାରେ ତାଙ୍କର ବଲିଛି ମନ ଯେ ସେ ତ ପୁରୁଷ ଭ୍ରମର। ମରବି ଏକବାର। ବୁଝଲା କି ନାଇଁ? ନାଇଁ ବୁଝି, ଆମେ ଏନ୍ତା କଥାବାର୍ତ୍ତା ମାନେ। ଏ ମା, ଇ ବହୁଟରି ଦେଖ ଗୋ, ହେଇଥିଲେ ନଟାର ମା ହେତାନ ଉଲୁଲୁଲୁ ଚୁଟ ବୋଲେ କାଣା ଯେ ନାଇଁ ବୁଝବା। ମାମୁ, ଇତାକୁ ଇଶାରାରେ କହିଲେ ନାଇଁ ବୁଝନ୍, ଡାଇରେକ୍ଟ କହିଲେ ବୁଝବେ ନି କାଁ? ଡାଇରେକ୍ଟ କହେମା, ସତେ ଡାଇରେକ୍ଟ କହେମା। ଆର୍ ଶିହରୀର ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ମକର। ଓଏ। ଆଜି ଶିହରୀର ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଏ ମା, ରାଧିକା ବଇଲେ ବାଇକି ଗେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ବଳଜା, ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ବଳଜା, ଆର୍ ତାଙ୍କ ନାମେ କହୁନ ପଗିଲ ଜରେ ନ କହ ଆଉ ଏ ବାଣୀ। ଏ ମୋ ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଯାଏ କ୍ଷଣି ଲୋ ମକର। ଓଏ, ନାଇଁ କନ? ମାମୁ କାଁ ଗା? ପଚାରିକିରି ଅଛେ, କାଁ ଜାନବୁ ନନା କି ମାମୁ ଯେ? ନା ଲୋ। କାଁ ଗଲା ଲୋ? ହେଟା ତୁମର ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା। ହେଟା କାଁ, ହଁ, ଭଞ୍ଜା? ହଁ। ହେତି ଲାଗି ତ କଥାଟା କହେସନ୍। କାଁ ବଲସନ୍? 100 ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ବଛରାର ଗୁଡ଼ ଧୁଇକିରି ପାନ୍ ପିଇବୁ ତାହା। କାଁ ଆସି ଯେ ପାନ୍ ପିଇଲ ମା ଗୋ? ଦେଖୁଛ ଗୋ, ଦେଖୁଛ, ଏଇ ବହୁଟରି କାଁ ହେସି ଯେ, କାଁ ହେସି ଯେ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁଗ ଦୁଃଖ କଟସି। ଆର୍ କାଁ ହେସି? ନାଇଁ ଜୁଟିଲାଟା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହଉଥିଲା, ଛୁଆ ପିଲା ହେସି। ଦେଖୁଛ ଗୋ, ଭଞ୍ଜା ବଛରା ମାନଙ୍କର ଛୁଆ ପିଲା ଆସନ୍, ଖଇ ଖଇ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଁଟେ ନେଇ, ଦାନା ଧରା ନେଇ ଦିଏ। ଯାହା ବି କମାଲା ଭୁର ଭୁର, ଭୁର ଭୁର ଉଡ଼ି ଯିବା, କେନ୍ତା ନାଇଁ ରହେବାରେ ବୋଲୁଥିବୁ। ଆର୍ ଭଞ୍ଜା ବଛରା ଅଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍, ନି ହେଲା ଦରବ ଜୁଟସି, ଆକାଶ ତୁରା ଛିଡ଼ସି, ଆର୍ ହେନଟା ହେନ ଥିଦେଲେ ଟପ୍, ହେନଟା ହେନ ଥିଦେଲେ ଟପ୍। ନାଇଁ, ନାଇଁ, କୋନ ଏକବାର। ଆଗୋ, ଯିବେ କାଁ ସେ ବେଟି ଆନ ଖା। ଆନ ବେଟି ଆନ। ଆନ ବହୁ। ଆ ଇଆଡ଼େ। ଏ କାଲମୁହାଁ। ଏ ମା, ତୁଇ କାଣା ଅଛୁ ଗୋ? ମୋର୍ ମକର ଘର ସେ ମଠିଆକେ ଗାଡ଼ୁଛୁଆ ବୁହିକିରି ଆଇଛେ। ହାଁ? ମିଠା ଜିନିଷ୍ ଦେଖଲେ ମତେ ଟିକେ ଲୋଭ୍ ଲାଗି ଯାଏସି। ମାପର ତତେ ତ ମଠିଆ ଚୁର୍, ମଠିଆ ଚୁର୍, ମଠିଆ ଚୁର୍ ବୋଲବେ। ତୁଇ କାଣାକେ ଦେଖିକିରି ମଠିଆକେ ନେଇଛୁ? ଇ କଲିଆଟାକେ ଦେଖିକିରି। ଓହୋ, ଶାଢ଼ୀ କଲରକେ ବୋଲବୁ। ଓ, ଶାଢ଼ୀ କଲର ହେଟା ମୁଇଁ କାଇଁ ଜାନତେ, କଲିଆ ଦିଶୁଥିଲା ହେଟା ବି ଆର୍ ଇଟା ବି। ହେଲେ ତତେ ମଠିଆ ଚୁର୍ ବୋଲବେ ଆସ୍ଥାନୁ, ଜାନଛୁ କି ନି? ମତେ ହେନ୍ତା ନାଇଁ ବୋଲବ ଗୋ। ଦେଖୁଛୁ? ଏ, ଚାଲ ଯିମା, ଚାଲ। କାଇଁ ଲୋ? ତାକର ଘରକେ। ନାଇଁ ଯାଉଁ ଆମେ। ଏ, ତୁମେ ଯଦି ନାଇଁ ଯିବ, ପଚରେ ଦେଖ, ଆଜି ଗାଁ ମାଥି ମିଟିଂ ବସିଛନ୍। ହେ ପିଲା ମରି ଯିମି ବୋଲଥା। ମରିଗଲେ ମରି ଯାଉନ୍ ପଛେ ଭାଇ, ଆର୍ ଆମେ ନାଇଁ ଯାଉଁ। ହେ ରାଧା ଲାଗି ଉଚକି ହେମି ବୋଲଥା। ଉଚକି ହେଇଦେଲେ ଭଲ୍ ନାଇଁ ସେ, ଜିଭ୍ ହାତେ ବାହାରି ପଡସି। ବିଷ ମରା ଖାଇମି ଆର୍ ମରମି ବୋଲଥା। ବିଷ ମରା ଖାଇଦେଲେ ଟୁଣାଡୁ ମୁଡା ମୁଡା ପେପଲ ବାହାରସି ଦୁବଲା। ହେ ଗାଡି ଥି ଝପେଇ ହେମି ଆର୍ ମରମି। ଗାଡି ଥି ଝପେଇ ଦେଲେ ଲୋ, ଯଦି ପିସି ଦେଲା ବୋଲେ ଦୁଇ ଚାର ହାତ ଲମି ପଡସନ୍। ଯେନ୍ତା ସେନ୍ତା କରି ହେଲେ ମରମି ବୋଲଥା। ତ ମରି ନାମ କାଞ୍ଚା ନା ଅଛି ଭାଇ ଖାଇ। ଭାଇ ଖାଇ ଟିକେ ହେଲେ ଲୁବ ହେତା ଗୋ। ଆଦେ ହେନ୍ତା ହେଲେ ଧର। କାଣା ଇଟା? ଇଟା ହେ ବାବୁ ଦେଇଛେ। କେନ୍ ବାବୁ ଦେଇଛନ୍? ହେ ସଇଁତଲାର ଥାନା ବାବୁ। କେନ୍ ଥାନା ବାବୁ? ଏ! ଥାନା ବାବୁ ବୋଲି ଆଇଛେ। କାଁ ବାବୁ ସେ ବଲମି? ଖପପୁରର ବାବୁ ବଲ। ଏ ହେ, ହେ ଖପପୁରର ବାବୁ ଦେଇଛେ। ଏନ୍ତା କାଁ? ହଁ, ହେଟା ଖପପୁରର ବାବୁ ଦେଇଛେ, ହେଲା। ହଁ, ହଁ, କାଣା ଲେଖା ହେଇଛେ? ଆଁ? କାଣା ଲେଖା ହେଇଛେ? ଖପପୁରର ବନିକା ଗପପୁରର, ଗପପୁରର। ଯେ କାଣା ଲେଖା ହେଇଛେ ସେ ଗପପୁରର ବାବୁ ଦେଇଛେ? ହେଟା କାଣା ଲେଖା ହେଇଛେ କେ ଜାନେ, ଏଟା ପର୍ସନାଲ ମ୍ୟାଟର, ତୁମେ ଏକଲା ପଢବ, କାହାକେ ଦେଖାବନି, ହେଲା? ହଁ, ହ୍ୟାଲୋ। ହଁ, ପଢ। ଦେଖୁଛୁ, ଇ କାଲ ମୁହାଁ କେ ଗୋ ଦଦା, ଘରୁଆ ଲଗେ ବଡ଼ା ଖୁସାମତ କରସି। ଯେନ୍ତା ମୋର୍ ମକର ଘରୁ ଚାଲ୍ ବଇନି, ଖସ୍ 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 ପଲଉଛେ। ହେଲେ ବାଟା ହାଟେ କେନେ ପିଇମି ଖାଇମି ବଏଲୁ, ଗାଁସୁଆକେ ଧରି ପିଟମି ନ। ହେ, ମା ଗୋ, ଟଙ୍କା 20 30 ପାଇଛେ ମୋର୍ ଛୁଆ ପିଲାର ଘର୍, ମୋର୍ ଚେଲୁ ଭାଇ ମୋ ପିଇବା ଖାଇବା ଲାଗି। ଆଗୋ, ଇନେ ଟିକେ ଥିବୁ କାଁ, ମୁଇଁ ଖାଲି ପଢୁଛେ କି ନାଇଁ ଯେ ଦେଖିଦେମି। ମତେ ଟେଣ ପିଲା ଦେଇଥା। ନାଇଁ ଗୋ, ମୁଇଁ କୁଲିଆ କେତେ କଥା ମାଇକ୍। ତୁଇ ଇନେ ଥା ଟିକେ, ମୁଇଁ ଦେଖସି। ଏ ମକର, ହେଟା ପଢ। ପଢମି ତ? ହଁ, ପଢବ ତ ପଢବ। ହେଲେ କାହାକେ କହେବ ନାଇଁ। ଯଦି କହି କୁହା ଦେଲେ, ଏ ଦୂତୀ ଏନ୍ତା କାମ କରୁଛେ, ମା ଗୋ ହେଡ଼କି ଗଣି ବୁହିଛେ, ଦୁଖ ବୁତି ଗଲେ 9 ପଇସା 10 ପଇସା ପାତା, ମା ଗୋ ତାର ସ୍ୱାମୀ ନାଇଁ, ତାର ଘଇତା ନାଇଁ, ତାର ନାତି ଘଇତା ନାଇଁ ବୋଲି ମତେ କେତେ କଥା କହେବେ, ବାର ନାମ ଦେବେ, ଦାଗ ଦେବେ ନା ଗୋ ନନା। ପଢ। ପଢମି ତ? ହଁ, ପଢ। ଏନ୍ତା କାଁ? ହଁ ଯୋ। ଆଗ ତୁଇ ନୁନ୍ ଲଗା ନାଇଁ, କେନ୍ ଆଡ଼େ? କେନ୍ ଆଡ଼େ ଗଲା? ଫାଟା ମାରୁଛୁ ତ ପାଉଛେ। ମାରିଦେଲା ନୁ ଗୁଟେ, କେନ୍ତା ହେବା ଯେ? ଆ, କୁଣ ସୁନମି କାଲ ମୁହାଁ? ହଁ, ପଢ। ଆଗ ନନା, ପଢୁଛନ୍ ନାଇଁ, ଦେଖ ତ, ଦେଖ ତ ଗୋ ନନା, ଗାଁ ମୁଡ଼େ ତ ବଇଛୁ। ଇଏ ମା, ଦେଖି ଆସ ଗୋ। ଅଲଗା କାଣା ଲେଖି ଲୁଖା ଦେଇଛେ କାଁ ସେ? ମୁହଁ ଫେସ୍ କେନ୍ତା ପୁସ୍କୁନି, ଫେସ୍ କେନ୍ତା ପୁସ୍କୁନି କରୁଛେ। ଭାଇ, ଏଇଟା କାଣା ଲେଖା ହେ? ଏ ବହୁ, ଦେଖ ତ, ଦେଖ ତ, ନାଇଁ ଚିଲ, ମୋର୍ ମୁଡ୍ ଖାଇବୁ। ବହୁ ଟୁରି ନେଇ ଯାଇଥିଲେ, ନେଇ ଯାଇଥିତୁ, କାଁ କରି ଚିରୁଥିଲୁ? ମୁଇଁ ଅଲଗା ରାଧାକେ ଦେଖିଥିସି। ଆରେ ମହାଜୀ। ଆ ତ ଇଆଡ଼େ ଆ। ଆ, ଘର ଭିତରକେ ଆ। ତାହେଲେ ଆମେ ଗାଡ଼ି ରିଜର୍ଭ କରିକରି ଆଇଲି ନ। କାର ଗାଡ଼ି? ପଲାବା ଲାଗି? ହଁ, ଦୁର୍ଗର ଗାଡ଼ି। ଦୁର୍ଗର ଗାଡ଼ି। ଆ, ଆ, କହିବି ଆ। ଆର୍ କଥା ବୋଲି କଥା ଅଛେ ଗା ଗୋ ବା, ଇ ବା ବସି। ହଁ, ହଏ ଗା ଝି। ହଏ ଗୋ, ତୁଇ ତ ବାଟ କରିଦିଛୁ ଏନ୍ତା ଡ୍ରେସ୍ ହେଇଛୁ। ତଏ ବି ଝି ଜଗତ ଦିଶୁଛୁ। ଆଗୋ, ଇ ବହୁଟୁରି ଯେ ନାଇଁ ତ ଯାଇଥିତା, ଆମେ ଅଲଗା ରାଧାକେ ଦେଖିଥିତା। ହଁ। ହାଁ? ସେଟା ବହୁଟୁରି ପଢଲା, ପଢଲା ଆର୍ ଚିରି ଦେଲା। ଚିରି ହେଇଗଲା। ହଏ, ଚିରି ହେଇଯାତା ତାର ସୁଗେ, ଚିରି ଦେଲା। ଭଗବାନ। ହଁ ରେ, ବୋଲଥିଲେ ନୋ ବୁଆ। ସବୁନେ କେନ୍ତା ହେନ୍ତା ଛାଡ଼ି ଦେସୁ। ଛାଡ଼ି ହେଇଗଲା, କାଁ କରବି? କାଲ ମୁହାଁ ବଡ଼େ ଛାଡ଼ୁଟା ଗୋ ତୁଇ, ଯାହା ଜନା ପଡୁଛେ। ହଁ? ସବୁନେ ହେନ୍ତା ନାଇଁ ଛାଡ଼ବୁ। ଏ ମକର, କାଁ ହେଲା ଚିଲ୍ଲଲ ହେନ୍ତା? ନାଇଁ ଚିଲ୍ଲି କାଁ? କାଁ ବୋଲି ଲେଖା ହେଇଥିଲା? ହେଟା ଭଲ୍ ଜିନିଷ ଲେଖା ହେଇଥିଲା କାଁ? କାଁ ବୋଲି ଲେଖା ହେଇଥିଲା? ହେ ପିଲା ତ ମାନ୍ୟରେ ମତେ ମାଇଁ ବୋଲବେ, ଆର୍ ଲେଖିଥିଲେ କାଁ ବୋଲି ଜାନିଛ ମକର? କାଁ ବୋଲି? ମାଇଁ ଗୋ, ହଁ। ମୁଇଁ ତମକୁ ଭଲ୍ ପାଉଛେ। ହଁ। ଆର୍ I love you ଲେଖିଥିଲେ ଜାନିଛ? ଏ ମା, ହେଟା ତ ଚୁର୍ ଥିଲା ଅନ୍ଧାର ରାତ। ବୋଇଲେ? ତୁମେ ବି ଆରେ ପଟେ ଲେଖି ଦେଇଥିତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହବା ଭଞ୍ଜା, ସେମ୍ ଟୁ you. ଇ ମା କରି ଜାନିଛ ବା? ନାଇଁ ଘେଲା କଥା ମାନେ କହୁଛନ୍। ଆର୍ ଦୂତୀରେ ନାଇଁ। ହେ ମରମ କଥାକୁ ଦୂତୀ, ତୁଇ କେବେ କରୁଛୁ ବଖାଣ। ଦୂତୀରେ ନାଗି ସରମ। ଆର୍ ମରମ କଥାକୁ ଦୂତୀ ଏବେ କରୁଛୁ ବଖାଣ। ଦୂତୀରେ ନାଗି ସରମ, ଦୂତୀରେ ନାଗି ସରମ। ଆରେ ଭାଇ ଖାଇ, ହେ ପିଲା। ପିଲାର କଥା ଯେନ୍ କହୁଛ, ଆର୍ ଜାଣେ ସେ ଶ୍ୟାମର ଗୁଣ। ଆର୍ ସେ ତ ପୁତନାର ନେଲା ପ୍ରାଣ ମା, ପୁତନାର ନେଲା ପ୍ରାଣ। ଆର୍ ଜାଣେ ସେ ଶ୍ୟାମର ଗୁଣ। ଆର୍ ସେ ତ ପୁତନାର ନେଲା ପ୍ରାଣ ମା, ପୁତନାର ନେଲା ପ୍ରାଣ। ଆର୍ ଦୁହି ସ୍ତନେ ବିଷ ଥିଲା, ଗଲା ତାହାର ଜୀବନ। ଆର୍ ଦୁହି ସ୍ତନେ ବିଷ ଥିଲା, ଗଲା ତାହାର ଜୀବନ। ଦୂତୀରେ ନାଇଁ ସରମ। ଆର୍ ଦିନେ କେନ୍ତା ଘଟଣା ଘଟିଥିଲା ଜାନିଛ? କାଣା ଘଟିଥିଲା? ଆର୍ ଲଙ୍କା ରାଜା ଦଶାନନ। ଆର୍ ସେ ତ କଲା ବୈଦେହୀ ହରଣ, କଲା ସୀତା ହରଣ। ଆର୍ ଲଙ୍କା ରାଜା ଦଶାନନ। ଆର୍ ସେ ତ କଲା ବୈଦେହୀ ହରଣ, କଲା ବୈଦେହୀ ହରଣ। ଆର କାରଣେ ମୃତ୍ୟୁ ଗେଲା କଲା ତାହାର ଜୀବନ। ଆର କାରଣେ ମୃତ୍ୟୁ ଗେଲା କଲା ତାହାର ଜୀବନ। ଦୂତୀରେ ନାଇଁ ସରମ, ଦୂତୀରେ ନାଇଁ ସରମ। ଏନ୍ତା କଥା ଭଲ୍ ନାଇଁ ସେ ମକର। କେନ୍ତା? ଇଟା ମୋର୍ କାନେ ପଡଲା ବୋଲିକରି ପଡଲା। ହଁ। ଆମର୍ ନନୀ ଯଦି ଶୁନିଥିତେ, କାଁ ବୋଲିଥିତେ କହ ତ? ତାକର୍ ଦା ଘରକୁ ଯାଇକରି ସବୁ କହିଦେଇଥି। ଏ ମା, ତମର ନନୀ ଅଛନ୍ ତା? ହଁ ଲୋ। ଆର୍ କିଏ କିଏ କହୁଥିଲେ ଯେ ଖଟି ଗଲାନ ବୋଲି କରି। ଯାଇଥିଲେ, ହେଲେ ସେ ପିଲା ପରେ କାମ ଧାମ ନାଇଁ କରି ପାରଲା ଯେ। ହଁ। ଫେର୍ ପଳେଇ ଆଇଲେ, କେନ୍ତି କରି ଚଲବେ ବୁଲବେ ଲୋ ନା ହେଲେ। ସତ୍ କଥା ମା ଗୋ, ଚାକିରି ପରେ କରୁଥିଲା। ଚାକିରି କଲେ କାଁ କରବ, ଖାଲି ଶୋନ, ସେ ପିଲା କେତେବେଲେ ଡ୍ୟୁଟି ନାଇଁ ବି ଯା। ଅଳସୁଆଟା ବଲ। ଏ, ହେନ୍ତା ହେଲେ ଇ କଥାବାର୍ତ୍ତା ତମର କେ କହେବ ନାଇଁ। ଆମର ଦୁହି ଲୋକର ଇଟା ପର୍ସନାଲ ମ୍ୟାଟର ହେଲା। ହଁ ଲୋ। ନାଇଁ କୁହେ, ହେଲେ ଆମର ନନୀ ଆଉଥିବେ, ଟିଭି ଦେଖି ଯାଇଥିବେ, ଇହାଦେ ଆଉଥିବେ, ଆର୍ ଯ ତମେ ଆମର ନା ଲୋ। ବାରିଆଡ଼େ ଲୁକି ଦେଇଥିବ। ଆଜିକାଲି ଦୁନିଆରେ ତମ ନନୀ ଟିଭି ଦେଖୁଛେ ତା? ହଁ ଲୋ, କାଁ କରବ, ସିରିଏଲ ଦେଖସି ଟା। ଆର୍ ତମ ନନୀ ମୋବାଇଲ ନାଇଁ ଧଲେ? ମୋବାଇଲ ନାଇଁ, ସିରିଏଲ ଦେଖିଟା ଜାନଛ କିନି? ମୋବାଇଲ ଦେଖି ଦେବ, ଘରେ ଦେଖୁଥିବା। ହଁ, ଯ ଫିରି ଯ, ଲୁକି ଦେଇଥିବା ଯ। ଏ ବହୁ କାହିଁ ଗଲାନ ଗୋ, କହିଦିଅ ନ। ହଏ, ହଏ। ଏ ବହୁ କାହିଁ ଗଲାନ ଗୋ, କହିଦିଅ ନ। ଆ ଲାଗେ ଡର, ଆ ଲାଗେ ଡର ମାମୁଁ, କହ କହ ମତେ। ବହୁ ମୋର୍ ଘରେ ନାଇଁ ନ, ନାଇଁ ନ, ନାଇଁ ନ। ଏ ବହୁ କାହିଁ ଗଲାନ ଗୋ, କହିଦିଅ ନ। ଏ ବହୁ କାହିଁ ଗଲାନ ଗୋ, କହିଦିଅ ନ। ଆ ଲାଗେ ଡର, ଆ ଲାଗେ ଡର ମାମୁଁ, କହ କହ ମତେ, ଲାଗେ ଡର ମାମୁଁ, କହ କହ ମତେ, ବହୁ ମୋର୍ ଘରେ ନାଇଁ ନ, ନାଇଁ ନ, ନାଇଁ ନ। ଏ ବହୁ କାହିଁ ଗଲାନ ଗୋ, କାଁ ଜାନଛ କେଁ? କାଁ ହେଇଛେ? ଆର୍ ବହୁ ମନିଆଲି କାହିଁ ଗଲା ବୁଲି, କେ ଦେଖି ଅଟକ। ମାମୁଁ ଗୋ, ମା, ତମେ ସତେ ନାଇଁ ଦେଖି କାଁ ବୋଲୁଛେ? ନାଇଁ ବୋଲି। ମା, କାହିଁ ଗଲେ ଗୋ? କେ ଜାନଛେ ମା, କେନ୍ ଗାଁ ଯାଇଛେ ଯେ? ଚାଲ ତ ଡାକ ଦେ ମା। ଚାଲ ତ। ଡାକ, ଡାକ। ସତେ କେ? ହଏ। ଦିକା ବଇଲେ ପଲାରେ ଦୂତୀ, ଆର୍ ଦେଖି ତୋର ଗୀତି ଲାଗଇ ଜିତି। ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପ୍ରୀତି କରି ଅଗଲା ନାରୀ କହିଲା ପାଷାଣ। ସେ ତ ରଖି ଗଲା କଥା କହିଲା ପତିକା ଦୂତିକା ରେ ଦୂତିକା। ହାଇ ହାଇ ପର ପିରତି ବିଷରେ ଦୂତିକା। ହାଇ ହାଇ। ହେନ୍ତା କଥା ମାନେ ଭଲ୍ କାଇଁଟା? ଆର୍ ସ୍ୱାମୀ ଆତ୍ମାକେ ନାଇଁ କରବୁ ନା। ମୋର୍ ଘରଟା ମତେ ନିନ୍ଦା ନାଇଁ ଦେଇପାରେ। ମୋର୍ ମିତାର୍ ମାଝି ଯେ ସଂସାରକେ ଗଲେ ବି ନାଇଁ ପାଇପାରେ। ନାଇଁ ପାଇପାରନ୍। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା ରେ ଶୁନ୍। ହଏ, ହଏ। ଆର୍ ଦୂତୀ ନ ବିନା ଲୋ ଶୁନ୍, ଦୂତୀ ନ ବିନା। ହାଇ ହାଇ, ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା ଲୋ ଶୁନ୍। ଆର୍ ଦୂତୀ ନ ବିନା ଲୋ ଶୁନ୍, ଦୂତୀ ନ ବିନା। ଆର୍ ତତେ କରୁଛେଁ ବାରମ୍ବାର ମନା। ଆର୍ ତତେ କରୁଛେଁ ବାରମ୍ବାର ମନା ରେ ଶୁନ୍, ଦୂତୀ ନ ବିନା। ଆରେ ଭାଇ ଖାଇ, ନିଜର ସ୍ୱାମୀ ଥାଇ କରି ଅଲଗା ପୁରୁଷ ନେ ଏନ୍ତା ସମ୍ପର୍କ ରଖିଲେ କାଣା ହେସି ଜାନିଛ? କାଣା ହେସି? ଆଜିକାଲି ସମସ୍ତଙ୍କର ନା ସହଯୋଗ ହେଇଥିବୁ, ସମସ୍ତଙ୍କର ନା ସମ୍ପର୍କ ରଖିଥିବୁ ବେଲେ ଲାଭେ ରହିବୁ ବହୁଟୁରି। ଲାଭେ ରହବ କି, ନିଜର ସ୍ୱାମୀର ଆଏସ ହାନି ହେସି, ପଟ୍ଟ ହେଇକରି ମରବେ ଯେନେ ଯିବେ, ଜାନଛ କି ନି? ମା ଗୋ, ଡଣ୍ଡ ନାଚି ଯାଉଛେ, ଛୁଆ ପିଲାକେ ଜର ତ ପାଲେ କିଏ ବସେଇ? ଆର୍ କେନ୍ତା ହେବା? ହେନ୍ତା ନାଇଁ ସେ ବହୁଟୁରି। ଆର୍ ପତି ଛାଡ଼ି ପର ପୁରୁଷ ଯେ କରେ ତା ନରକେ ବାସ ଲୋ, ଯେ କରେ ତା ନରକେ ବାସ। ଆର୍ ନାରୀ ଜନ୍ମ କଲା ସଂସାର, ନାରୀ ସବୁ ଘରେ ସୁନ୍ଦର ଲୋ, ନାରୀ ଥିଲେ ଘରେ ସୁନ୍ଦର। ଆର୍ ସଂସାର ନାଇଁ ଚଲେ ନାରୀ ବିନା। ନାରୀର ବିନା ରେ, ଦୂତୀର ବିନା। ଆର୍ ତୋତେ କରୁଛେଁ ବାରମ୍ବାର ମନା, ତୋତେ କରୁଛେଁ ବାରମ୍ବାର ମନା ରେ ଶୁନ୍, ଦୂତୀର ବିନା। ଖାଇ। ବହୁତ ଟୁପି ଟପି, ଆର୍ ଚାହିଁଲେ ନାରୀର ମନ, କ୍ଷଣକେ ସଂସାର ଚୂନ, କ୍ଷଣକେ ସଂସାର ଚୂନ। ଆର୍ ଚାହିଁଲେ ନାରୀର ମନ, କ୍ଷଣକେ ସଂସାର ଚୂନ, କ୍ଷଣକେ ସଂସାର ଚୂନ। ଆର୍ ନାରୀ ଲାଗି ଲଙ୍କା ହେଲା ଚୂନା, ଆର୍ ନାରୀ ଲାଗି ଲଙ୍କା ହେଲା ଚୂନା ରେ ଶୁନ୍, ଦୂତୀର ବିନା। ଆର୍ ତୋତେ କରୁଛେଁ ବାରମ୍ବାର ମନା ରେ ଶୁନ୍, ଦୂତୀର ବିନା। ମୁଇଁ ପରବି ଟପି କାହି। କେନ୍ତା ହେବା? ଆର୍ ଅନୁସୟାର ସତୀ ପଣ, ଦେଖିବୁ ଟି ରାମାୟଣ ଲୋ, ଦେଖିଛୁ କି ରାମାୟଣ? ଅନୁସୟାର ସତୀ ପଣ, ଦେଖିବୁ ଟି ରାମାୟଣ ଲୋ, ଦେଖିଛୁ କି ରାମାୟଣ? ମକର ଲୋ, କେନ୍ତା ହେଇଥିଲା ଦିନେ ଜାନିଛ? କେନ୍ତା ହେଇଥିଲା? ଅନୁସୟା ସତୀଙ୍କୁ ଦିନେ ପରୀକ୍ଷା ପଡ଼ିଥିଲା। କାଁ ବୋଲି? କେନ୍ତା ପ୍ରକାର ଜାନିଛ? କେନ୍ତା ପ୍ରକାର? ବ୍ରହ୍ମା, ବିଷ୍ଣୁ ଏବଂ ମହେଶ୍ୱର ତାଙ୍କର ତିନି ପତ୍ନୀ ବଏଲେ, ଏ ଅନୁସୟା ସତୀ ଗୁଟେ କାଁ ସତୀ, ସତୀ ଯେ ତାକେ ତୁମ ସତୀ ବୋଲି କରି ଗଣନା କରୁଛ ବଏଲେ। ହଏ, ହଏ। ଆର୍ ଯେତେବେଲେ ପରୀକ୍ଷା କରି ଗଲେ, ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଯୋଗୀ ବେଶ ଧାରଣ କରି ଭିକ୍ଷା ମାଗି ଗଲେ। ଅନୁସୟା ସତୀ ଅନ୍ନ ଭିକ୍ଷା ଦେଲେ। ଯେତେବେଲେ ଅନ୍ନ ଭିକ୍ଷା ଦେଲେ, ଇ ଭିକ୍ଷାରେ ଆମେ ଶାନ୍ତି ନାଇଁ ହୋ ବଏଲେ। ଏ ମା, ଆର୍ କାଁ ଭିକ୍ଷାରେ ଶାନ୍ତି ସେ ବଏଲେ? କେନ୍ ଭିକ୍ଷା ମାଗଲେ ଅନୁସୟା ସତୀଙ୍କୁ ଜାନିଛ ବ୍ରହ୍ମା, ବିଷ୍ଣୁ, ମହେଶ୍ୱର? କାଁ ଭିକ୍ଷା? ତମେ ଉଲଗ୍ନ ହବ, ତମେ ବସ୍ତ୍ରହୀନ ହେବ, ଆର୍ ତମର ଦୁହି ସ୍ତନରୁ ଯଦି ଆମକୁ କ୍ଷୀର ପିଆବ ବଏଲେ, ତାପରେ ଆମେ ଶାନ୍ତି ହେମୁ ବଏଲେ। ଏ ମା, ଶୁନିଆ ଗୋ ମରଣ ହରିଆ। ଯେ ଅନୁସୟା ସତୀ ହଁ କହେଲେ। କେନ୍ତା କଲେ ଜାନିଛ? କେନ୍ତା କଲେ? ସେ ବ୍ରହ୍ମା, ବିଷ୍ଣୁ, ମହେଶ୍ୱରଙ୍କୁ ଛୁଟ ଛୁଟ ଛୁଆ ବନେଇଦେଲେ, ତିନିଟା ବାଳକ କରିଦେଲେ। ଯେତେବେଲେ ଛୁଆମାନେ ରଙ୍ଗୁଥିଲେ, ବୁଦ୍ଧି ଜ୍ଞାନ ନାଇଁ ଜାନନ୍, ହେନ୍ତା ଛୁଟ ଛୁଟ ଛୁଆ ରୂପ କରିଦେଲେ। ଆର୍ ଅନୁସୟା ସତୀ ନିଜେ ଉଲଗ୍ନ ହେଇକରି ତାଙ୍କୁ କ୍ଷୀର ପିଏଇଥିଲେ ଯେ ସେ ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଜାଣି ନାଇଁ ପାରେ, ତାଙ୍କର ବୁଦ୍ଧି ବଣା ହେଇଯାଇଥିଲା। ଏ ମକର, ଆମର ଘରକେ ତ କେତେ କେତେ ଭିକାରୀ ଡେଲି ଆଉଛନ୍, ଏ ଦୂତୀ ତ କମାନି କରସି ବସନ୍, ଆର୍ ଡେଲି ଆଏସନ୍। ମୁଇଁ ବି ହେ ଅନୁସୟା ସତୀର ମିତାନ, ହେନ୍ତା ଉଲଗ୍ନ ହେଇକରି ଯଦି ଭିକ୍ ଦେଲେ ମୁଇଁ ବି ସତୀ ହେମି। ତମେ କେନ୍ତା କରିପାରବ ମା, ଦୁଇ ଚାରି ବିଟ ବିଲମ କରି। ଆର୍ ଅନୁସୟା ସତୀ ପଣ, ଦେଖିବୁ ଟି ରାମାୟଣ ଲୋ, ଦେଖିଛୁ କି ରାମାୟଣ? ଆର୍ ଅନୁସୟା ସତୀ ପଣ, ଦେଖିବୁ ଟି ରାମାୟଣ ଲୋ, ଦେଖିଛୁ କି ରାମାୟଣ? ଆର୍ ବ୍ରହ୍ମା ବିଷ୍ଣୁ ଶିବ ହେଲେ ବଣା, ଆର୍ ବ୍ରହ୍ମା ବିଷ୍ଣୁ ଶିବ ହେଲେ ବଣା ରେ ଶୁନ୍, ଦୂତୀର ବିନା। ଆର୍ ତୋତେ କରୁଛେଁ ବାରମ୍ବାର ମନା, ତୋତେ କରୁଛେଁ ବାରମ୍ବାର ମନା ରେ ଶୁନ୍, ଦୂତୀର ବିନା। ଆର୍ ତୋତେ କରୁଛେଁ ବାରମ୍ବାର ମନା, ଆର୍ ତୋତେ କରୁଛେଁ ବାରମ୍ବାର ମନା, ଖାଇ ଖାଇ। ଆର୍ ତୋତେ କରୁଛେଁ ବାରମ୍ବାର ମନା ରେ ଶୁନ୍, ଦୂତୀର ବିନା। ଖାଇ ଖାଇ। ଏ, ଆବୁ, ତୋତେ ସେ ଠିଆ ମାରୁନି ଆସିଲା। ଆର୍ ନାଇଁ ଭାଙ୍ଗ ମୋର୍ ସତୀ ପଣ, କହୁଛି ରେ ଦୂତୀ ଶୁଣ ଲୋ, କହୁଛି ରେ ଦୂତୀ ଶୁଣ। ଆର୍ ଥିଲା ଏକ ମହାସତୀ, 7 ଦିନ 7 ରାତି ଲୋ, 7 ଦିନ 7 ରାତି। ଆରେ ଏକ ରାତି କରିଥିଲା ସିନା, ଆଇ ଖାଇ। ଆରେ ଏକ ଦିନ କରିଥିଲା ସିନା ରେ ସୁଦୂତୀର ବୀଣା। ତତେ କରିଛେ ବାରମ୍ବାର ମନା, ତତେ କରିଛେ ବାରମ୍ବାର ମନା ରେ ସୁଦୂତୀର ବୀଣା। ଇ ନାରୀ ଯେତେବେଲେ ଅସତୀ ହେଇଯିବା, ନାରୀ ଜାତିରେ ଯେତେବେଲେ କଳଙ୍କ ଲାଗବା, ସଂସାର କେନ୍ତା ହେବା, ସୃଷ୍ଟି କେନ୍ତା ହେବା, ଇ ପୃଥିବୀର ଅବସ୍ଥା କାଣା ହେବା ଜାନିଛ? କେନ୍ତା ହେବା? କେନ୍ତା ହେବା? ଆର୍ ନାରୀ ଯେବେ ହେବ ଅସତୀ, ରସାତଳ ହେବ ଧରିତ୍ରୀ, ରସାତଳ ହେବ ଧରିତ୍ରୀ। ନାରୀ ଯେବେ ହେବ ଅସତୀ, ରସାତଳ ହେବ ଧରିତ୍ରୀ, ରସାତଳ ହେବ ଧରିତ୍ରୀ। ଆର୍ ମୂର୍ଖ ବିପିନ ରୋଗେ ରଚନା। ସତେ। ଆର୍ ମୂର୍ଖ ବିପିନ ରୋଗେ ରଚନା ରେ ସୁଦୂତୀର ବୀଣା। ତତେ କରୁଛେ ବାରମ୍ବାର ମନା, ତତେ କରୁଛେ ବାରମ୍ବାର ମନା ରେ ସୁଦୂତୀର ବୀଣା। ଯୋ ପରିଆ ପଟାଇ କରି। କେନ୍ତା? ଯୋ ମରିଆ ଖାଇ ଖାଇ। ଯୋ, ବୋଲ। ବୋଲା ମା। ବୋଲ, ଏନ୍ତା ମାଝି ମୁନଷ ଆମକୁ ଦରକାର ନାଇଁ, ଯେ କି ମୋର୍ ଘର ଭାଙ୍ଗବା ଲାଗି ଆଇଛ, ଖାଇ ଖାଇ। ମୋର୍ ଦାଦା ବୋଇଲେ ମାଇ ନାଇଁ କି ଗାଇ ନାଇଁ। ଯେନ୍ତା ବୋଇଲେ ହେନ୍ତା ମୋର୍ ଦାଦା ନୁ ଝୁରା ଛଡ଼େଇକି ନେବା। ନା, କେତି ମନୁଷ୍ୟ ଆଇଛୁ ଗୋ। ଇନା ଆମେ। ମା, ଏନ୍ତା ହେବା ବୋଲି ଜାନିଥିଲେ ନାଇଁ ଆଇଥିତି ଜାନଛୁ। ତୁଇ ତ ପଇସା ଲାଗି ମରି ଯାଉଛୁ, ଯାର ମନୁଷ ଦୁର୍ବଳିଆ ଥିସି, ଏନ୍ତା ମାଝିକେ ଅଧ ରାତିରେ ଦୁଃଖ ବୁଦ୍ଧି କରେ କରସି ଗୋ। ମୋର୍ ମୁନଷ ତ ଦୁର୍ବଳିଆ, ମୁଇଁ କାଁ କରମି? ମତେ କାଁ ବୋଇଲା ଜାନଛୁ? ତୁଇ ଲମ୍ପଟିଟା, ତୁଇ ବିଟପିଟା, ତୋର ଘର ତାକେ ସେବା ନାଇଁ କରବାର ବୋଇଲା। ମୁଇଁ ତୁମର କାଁଟା ଉନା କରଛେ କେବେ କେବେ ଗୋ? ଲମ୍ପେଟି ବୋଇଲା, ଲମ୍ପଟି। ହଁ। ମୁଇଁ ତୁମର କାଣା ସେବା ନାଇଁ କରବାର କହ। ହେଲେ ଆଜି ପାଉ ଯୁଡ଼େ ଦେଇ ନାଇଁ ପାରନି। ଆର୍ ହେ ବହୁଟିନି ବୋଇଲା ତାର ଘର ତାକେ ପରା ସେବା କର। ମୋର ସେବା କରି, ମୋର ସତୀ ସାବିତ୍ରୀ ପାର୍ବତୀ, ଆ ସୁନିଆ, ଆ ଦେଖିଆ, ହେ ବହୁଟିର ଚଲନ ଦେଖିଆ। ମୋର ଡିବ୍ରି ଜାଲି, ମୋର ଲଣ୍ଠନ ଜାଲି, ମୋର ସନ୍ତା ଜାଲି, ଇ ବହୁଟିରି ପରା ସଂସାର ଖାଲି ତାର ଘର ତାକେ ନ ସେବା କରଛେ ଗୋ ତୋତା, ଆର୍ କେ ସେବା ନାଇଁ କରବାର। ତାର ମନୁଷ୍ୟ ରହିଲା ପାଖେ, ଇ ବହୁଟିରି ରହିଲା ପାଖେ। କାହାକେ ସେବା କରସ ରୋ? କାହାକେ ସେବା କରସ ମା ଗୋ? ମୋର୍ ଦାଦାର ଫଟୋ ନାଇଁ ନା। ହଏ, ହଏ, ତାକ ନିନି ଦାଦାର ଫଟୋ ନାଇଁ ନା। ନା, ନିନି ଦାଦାର ଫଟୋ। ହେ ପଲକ ଥି ପକେଇ ଦେସୁଁ, ଆର୍ ଉପରୁ ସୁଆରି ସୁଆରି ଟାଣିକିରି ମୋର୍ ବହୁ ଜୁହାର କରୁଛନ୍ ନା। ହଏ, ସେବା କଲେ କାଁ କରବୁ? ଛୁଆ ନାଇଁ କି ପିଲା ନାଇଁ, ଚାରିଟାକେ ଦେଖିଲେ, ଏ, ତୋର ଛୁଆ ଏଡ଼କିଟା ହେଲାନ କାଁ ରେ? ହେତାକେ ବୋଲୁଥିବା। ଦିଅ ଗୋ, ଉଠେଇ ଦିଅ ଟିକେ ଦେଖିବେ ଏଇ ଦୁଇ ବିଚରା। ଏ, ତୋର ଛୁଆ ଏଡ଼କିଟା ହେଲାନ କାଁ ରେ ବୋଲୁଥିବା। ଉଠଲା ତ ଟୁଡୁମ କନା, ଅଗାଧୁ, ଉଠ, ଉଠ, ଉଠ। ବୋଲୁଥିବା ଆର୍ ପରର ଛୁଆକେ ଆବରି କରି ଧରୁଥିବା। କିଏ ଆବରି କରି ଧଇଲା? ହେ ତମ ନନୀ। ଆମ ନନୀ ହେ ଦିନେ ସଉକିରେ ଧରି ଦେଲେ, କାଁ ହେଇଗଲା? ହେ ଦିନୁ ତମର ଛୁଆର ଚୁନା ନାଇଁ ଛାଡ଼ବାର। ଉଠ। ଆମ ନନୀ କାଁ କଲେ ସେଟା? ତମ ନନୀ ଟଣେଇଟା। ଭାଇ, କାଇଁ? ମୋର ବୋହୁ, ମୋର ଦାଦା ଘରେ ନାଇଁ। କିଏ ଆଣିଛେ ଆମ ନନୀ ପରେ ଟଣେଇଟା ଦେଖୁଛ? ଟଣେଇଟା କେନି ଗୋ? ହେଥିର୍ ଲାଗି ମତେ ଶୁଖେଇ ଦେଲାନ ଗୋ। ତମକୁ ଫେର କାଁ କରୁଛନ୍ ଯେ ଗୋ? ମତେ ଡେଲି ଡେଲି, ଡେଲି ଡେଲି ବେଲବୁଡ଼ାକେ, ବେଲବୁଡ଼ାକେ ଆସିକି ଚୁଉଛେ। ସୂତା ଲମଉଛନ୍ କି ପାଖକେ ଆଇକରି? ସୂତା ଲମାଲେ ତ ମୁଟା ହେତି ରେ ମା। ହଁ। ପାସ୍କେ ଆସିକରି ପରଚା ଘିଚି ଦଉଛେ। ଇ ବହୁଟିରି ଦେଖ ତ ଗୋ, ତୁଇ କାଁ ଜାନଛୁ? ନାଇଁ ଯାଉଛ ଯେ। କେତେ ଉଷ କଷା କରି ନ ଜାନଛ? ହଁ। ଖଟି ନାଇଁ ଯିବାର ତମ ନନୀ ଟଣେଇ କାମ ଶିଖଲାନ। ଆର୍ ତାର ଶାଶୁଘରକେ ଖଟି ଗଲେ କାଣା ନାଇଁ କରବା ତୁମେ ମାନେ କହ ଗୋ। ଗାଁ ଲୋକକେ ଚୁହି ଦେତାନ। ହେଁ? 100ଟା ଘଇତା ଗଲେ ବି ଅସତି ନାଇଁ, ଜାନିଛ? ମା, ମାଝି ପୂଜା ବିରୋଧ। ପୁରୁଷିଆ, ଅନମୁନସିଆ। ଏ ବାବା, ମୁଇଁ 200ଟା କରମି, ଆଁ? ଏଇ, ତମେ ଯଦି ଅଛ ଆର୍ ତମର ମାଇକିନା ଏନ୍ତା ବୋଲଛନ୍, ତମେ ନାଇଁ ଥିଲା ବେଲେ ଆର୍ କାଣା ନାଇଁ କାଣା ନାଇଁ କରୁଥିବେ। କହେମି କାଁ ଗୋ? ନାଇଁ ଥିଲା ବେଲକେ, ୱାନ୍, ଟୁ, ଥ୍ରୀ, ମୋର ଘର ତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। ଆର୍ ମୁଇଁ ରଖିଦେ ଥ୍ରୀ। ଦେଖୁଛୁ କା? ମାଝି ଗୁଟେ ହେଇଥିବୁ, ନିଜର ମୁନଷ ଗୁଟେକେ ଆତେ ନାଇଁ ରଖି ପାରୁଥିବୁ। ମାଝି ଜନମ ହେଇକରି ଲାଭ କାଣା, ଲାଭ କାଣା? ଜାତିଆରେ ମରି ଇଠା। ମରି ମୁରା ଗଲେ ମତେ କିଏ ଦେବା ରେ? ତୁଇ ଥିବୁ ବଡ଼ ଦେଉଲେ ପାନ୍ ଦେବୁ। ଖାଇବାର ଲାଗି। ଠିକ କହୁଛୁ। ବଚିତା। ନା ଗୋ, ଆରେ ନିଜକେ ଦେଖ, ନିଜେ ଭଲ ଅଛ, ସଂସାର ଭଲ ଅଛେ, ଆର୍ ସଂସାରକେ ଦେଖିକରି ଚଲ। ଏ ହେ ହେନ୍ତା କରିଛେ, ହେ ହେତାନେ କଥା ହଉଛେ, ହେ ଏତେ ଧନ ସମ୍ପତ୍ତି କଲା ବୋଲି ଦେଖିକରି ଚଲଲେ ବେଲେ, ପେଟେ ପେଟେ ରେଟେ ରେଟେ, ପେଟେ ପେଟେ ରେଟେ ରେଟେ, ଭୁକେ ମରବ, ଉଦା କପଡ଼ା ପେଟେ ଦେଇକରି କରିଥିବ। ନା ଗୋ। ଆଲୋ ପିରତିକେ ନିନ୍ଦା କରୁଛୁ କେନ୍ତା? ଇ ବହୁଟୁରିକେ ହେତି ଲାଗି ବର ଘର ନାଇଁ ଜୁଟବାର ଗୋ। ହେଁ? ତାର ସାଙ୍ଗଟା ମାନେ ଦୁଇ ଦୁଇଟା, ତିନି ତିନିଟା ହେଲେନ, ଇ ବହୁଟୁରିକେ ନାଇଁ ଯାଇତାନ ନା ହେଲେ। କରମିନି, କରମିନି। ହେ, ତୁଇ କେତେ କରତି, ତୁଇ ସବୁଆଡ଼େ ନିନ୍ଦା କରୁଛୁ। ଆଲୋ ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର ପିରତିକେ ନିନ୍ଦା କରୁଛ କେନ୍ତା? ଇ ମୋର ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାଣ୍ଡାରି ଶୁଣ ରାଧିକା ମା, ମୋ ଦେଇ ଶୁଣ ରାଧିକା। ହସଲେ ନ ତ, ହସଲେ ନ। କେନ୍ତା କେନ୍ତା ଲୋକ୍ କେନ୍ତା କେନ୍ତା କାମ କରୁଛନ୍ ସଂସାରେ, ଅଚିନ୍ତା ଅଛନ୍, ଘର ଦୁଆର ସଂସାର କରିକିରି ଅଛନ୍, ଆର୍ ଇ ବହୁଟୁରିକେ ନାଇଁ ରୁଚଉଛେ। ହାଁ? ଆଲୋ ବ୍ୟାସଦେବ ହୋଇନ ଜ୍ଞାନୀ ଲୋ, ଭାଇ ବହୁ ରମ୍ବିଲେ ପୁଣି ମା, ଭାଇ ବହୁ ହରିଲେ ପୁଣି। ଇ ବ୍ୟାସଦେବ ହୋଇନ ଜ୍ଞାନୀ ଲୋ, ଭାଇ ବହୁ ରମ୍ବିଲେ ପୁଣି ମା, ଭାଇ ବହୁ ହରିଲେ ପୁଣି। ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇ ବର ସାଙ୍ଗେ ରମଣ କରିଥିଲା, ସେଟା ଚଲଲା, ଆର୍ ତମର ବହୁ ଏ ପିଲା ନିକେ ଗଲେ ନାଇଁ ଚଲୁଛେ। ଏ ଋଷି ପରକୁତିଆଟା ହେଇଥିବେ। ଏ ବହୁ, ହେନ୍ତା ଯେନେ ସୁନ୍ଦର ସୁନ୍ଦର ମୋର ଦେଢ଼ଶୁର ମାନେ ଥିବେ, ହେନ୍ତା ଜାଗା ଠିକ୍ କରବ, ମୁଇଁ ଗଲା ରମଣ କରମି। ହେତି ଲାଗି ତ ଦେଢ଼ଶୁର ଭାବ ଛିଆଁ ନାଇଁ ଗନ୍, ବାଟ ଦିଆ ଦୁଇ ଗେସନ୍ ଅଲଗା ଅଲଗା। ହେଲେ ସେ ବ୍ୟାସଦେବ ଋଷି କେନ୍ତା ଲୋକଟେ ଯେ ତାଙ୍କର ଭାଇ ବର ସହିତ ରମଣ କଲେ ବହୁଟୁରି। ତୁଲସୀ ପାନି ପିଇଥିବା ଲେଖେନ୍। ହେ କଥା ତ ପଡ଼ିଛେ, ହେଟା ଚଲଲା। ଆର୍ ତୁମେ କାନେ ଚଲେ ବୋଲୁଛି କହୁଛ ବୋଲଛେ। ଆର୍ ହେତି ଲାଗି ଯେ ମାମୁଁ ଗୋ, ଆର୍ କେନ୍ତା ହେଇଛେ ଜାନିଛ ତ? ଆର୍ ପଣ୍ଡୁ ଦୁଷ୍ଟ ରାଷ୍ଟ୍ର ହଇଲେ, ପ୍ରକଟ ହଇଲେ, ପ୍ରକଟ ହଇଲେ, ପ୍ରକଟ। ଆର୍ ମହାଭାରତର ଅଟେ ବାରତା ଲୋ, କାଣ୍ଡାରେ ଶୁଣ ରାଧିକା ମା, ମୋ ଦେଇ ଶୁଣ ରାଧିକା। ବନେ ଚରା ଖୁଆ ଖୁଇ ହଉଛେ ତ। ଇ କୋଇରି କାଁ ଗାଇଟା? ବିଲେଇ ଗୋ, ମୁଇଁ କୋଇରି ବୋଲ ଦେଇଥିଲି ନ, ଦେଖୁଛୁ। ବିଲେଇ? ଦିନ ବେଲା ବିଲେଇ ଆର୍ ରାତିରେ କୋଇରି ହେଲା। ହେ, ମକରା ଯାଉ। ଏ ସଂସାର ମଧ୍ୟରେ ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘଇତା କରଛନ୍, ହେଲେ ବି ସତୀରେ ଅଛେ, ଜାନିଛ? କହିଲେ ଯିବ? କହବା ତ କହବା ନା, ଟୁଣ୍ଟି ଚିପି ଧରି କରି ଖାଇ। ଇ ବହୁଟୁରିକେ ବି ହେତି ଲାଗି ଛୁଆ ପିଲା ନାଇଁ ହେବାର ଗୋ। ହଁ। ମତେ ଦୁଇଟା ହେଲେ ନ ଗୁଟେ ବର୍ଷ ଖଟି ଯାଇଥିନୁ। ଇ ବହୁଟୁରିକେ ନା ହେଲେ ନାଇଁ ହେତେ। 3 ନମ୍ବର પર ଲୋଡ କରିଛେ। ହେଟା ମାନେ ନାଇଁ କହ ଲାଗି ଯାଏସନ୍। କିଏ କିଏ ତିନି ତିନିଟା ପତି କରିଛନ୍, ପାଞ୍ଚ ପାଞ୍ଚଟା, ଛଅ ଛଅଟା, ଜାନିଛ? କିଏ? ହେନ୍ତା ନାଇଁ ଲୋ, ଆଲୋ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଇ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀରେ ଗଣନା ଭାରତର କଥା, ଏ ମୋର ସତୀରେ ଗଣନା ତୋର କଥା। ଇ ମନେ ଭାବୁଥିବ କୁନାର ଲେଖା, ଏ ତୁମେ ମନେ ଦଉଥିବ କୁନାର ଲେଖାରେ। କାଣ୍ଡାରି ଶୁଣ ରାଧିକା ମା, ମୋ ଦେଇ ଶୁଣ ରାଧିକା। ଜାଣୁଛ? ଚାଲ ଦେଖବ, କଷି କାକେର ମିତାନ ଦିଛେ, ନୁନ ମିର୍ଚା କିଛି ନାଇଁ ଲାଗେ। କିଛି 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 ଖାଇଲା ଡଗର ଖାଇବ। ହଏ, ହଏ। ତୁଇ ନି କହେବୁ ଗୋ, ତୋର କଥାକେ ତ ଟର୍ କରଛନ୍ ଇମାନେ। ହଏ, ଏ ଚାଲ ଯିମା, ପିଲାର ଘରେ ଅସୁବିଧା କିଛି ନାଇଁ, ପଚରେ ଦେଖ ନା ଗୋ। ହଁ, ଦେଖ ପିଲାର। ତୁଇ କାନ୍ଦୁଛୁ, ମୁଇଁ ବି କାନ୍ଦୁଛେଁ। ତତେ ଯେନ୍ତା ବାଧିଛେ, ମତେ ହେନ୍ତା ବାଧିଛେ। ଯଦି ଆମେ ଦୁଇ ଲୋକ ଦୁଃଖ ଭୂତି କରତା ଗୋ, ଦିନକ 1000 1500 ଘରକେ ଢୁକାତା। ତୁଇ ଉସାସିଆ ଉସାସିଆ ଧନ୍ଦା କର୍ମା ବୋଲୁଛୁ, ଧନ୍ଦାରେ ଧରା ପଡୁଛୁ। ମତେ କାଁ ବଏଲା ଜାନଲୁ କାଁ ହେ ରାଧା? ଆଇଲି। ବନେ ବନେ ବୋଲେ ଛାଲ ଟିକେ ଛାଡ଼ିଛେ ଖାଲି। ମୁଇଁ କାଁ କନି, ସେମାନେ ତ ଜବରଦସ୍ତି ଠେଲେଇଛନ୍। ଆ ଦେଖ ତ, ହେ କୃଷ୍ଣଚନ୍ଦ୍ରର କଥା କେବେ କେବେ ନେଇ ମାନବୁ ହେଲା। ଇଟା ଆମକୁ ଅପମାନ ଦେଲା। ମତେ ଦେଲେ ଅପମାନ। ତିନି ହତା କର ମୁଇଁ ଇଟା ହେଇଯାଏସି। ହେଟା କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ହେଟା କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲେ ଅପମାନ। ହଏ ଗୋ ବାବୁର ବାପା, ମତେ ଆର୍ କାଁ ବଏଲା ଜାନିଛୁ? ତୁଇ କାରେ ବହୁ ହେନ୍ତାଟା, ମତେ ବି ହେନ୍ତା କରି ଆଉଛୁ ବଏଲା। ମୁଇଁ ତ ଗୁଟେ ମୁନୁଷକେ ମାନୁଛେଁ, ତୁଇ ଆର୍ ଗାଁ ମୁନୁଷନିକେ ମତେ ପଠଉଛୁ ବଏଲା। ଆର୍ କହେଲା ଯେ ପିଲାକେ କାଁ ବୋଲି ଆମେ କହେମା ବୋଲଛେଁ। ଯେନ୍ତା ବଏଲା ହେନ୍ତା ବୋଲଦେମା। କାଁ ବଏଲା ଜାନିଛୁ ତ? ଆର୍ କାଁ ବଏଲା ହେ ମୋର୍ ମକର ଜାନିଛୁ? ଆଗ ବରିଛି ସେ କପତି, ଅନ୍ୟ ପୁରୁଷେ ତାର ନାଇଁ ମତି ଗୋ, ଅନ୍ୟ ପୁରୁଷେ ତାର ନାଇଁ ମତି। ବରିଛି ସେ କପତି, ଅନ୍ୟ ପୁରୁଷେ ତାର ନାଇଁ ମତି ଗୋ, ଅନ୍ୟ ପୁରୁଷେ ତାର ନାଇଁ ମତି। ହେ ଗୋ ବାବୁର ବାପା, ମୁଇଁ ବଏଲି କି, ହେ ବାଦାନ ବାଡୁ କଦଲି ଉଡୁକେ ତୁଇ କଥା କରୁଛୁ ଆର୍ ରହେମି ବୋଲଛୁ ଯେ, ବଏଲି ଯେ କାଁ ବଏଲା ମତେ ଜାନିଛ? କଦଲି ଉଡୁ ନାଇଁ କାଁ ଗୋ ନପଂସକଟା? ମତେ କାଁ ବଏଲା ଜାନିଛ? ଆଗ ବେଡ଼ା ହେଉ କୁନ୍ଦା ହେଉ ପତି ମାରିବ ଜୀବନ। ଇ ବେଡ଼ା ହେଉ କୁନ୍ଦା ହେଉ ପତି ମରିଯିବ ଜୀବନ। ମତେ ଦେଲେ ଅପମାନ। ହେଟା କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ହେଟା କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲେ ଅପମାନ। ଆରେ କାଉ କାଉ ରେ ନିଦ ଯାଉ, ଆମର ବାବୁର ବୁଆ ଶୁଇ। ମୁଡ ଗାଡି ଦେଲୁ କିନି, କାକର ପଡୁଛେ ବୋଇଲେ ନିଦେ ମାର ଦେ ବୋଲୁଥିଲି। କେନ୍ତା ଲାଗୁଛେ? କାଁ ହେଲା ଶୁଏନି ଯେ? ହେନ୍ତା ହେଲେ ଚାଲ୍ ଯିମା ତ, କୃଷ୍ଣଚନ୍ଦ୍ରକେ ତୁଇ ବି କହେବୁ ଆର୍ ମୁଇଁ ବି କହେମି, ହେଲା। ଆଗ ଦୂତୀ ପରବେଶ କୃଷ୍ଣ ପାଶରେ। ଆଗୋ ଦୂତୀ ପରା ବେଶ କୃଷ୍ଣ, ଆଗୋ ଦୂତୀ ପରା ବେଶ କୃଷ୍ଣ ପାଶରେ। ଆହେ ଦକ୍ଷିଣ ଯଶୋଦା ସୁତ, ଆଗୋ ପଚାରିଲା ସାଇ କି ବୋଇଲେ ରାଇ ଦୂତୀକେ ଗୋ। ସଖୀରେ କିସ ଦେଲେ ସମାଚାର? ଦୂତୀ। ଆଗୋ ସୟନୀ। ତୋର ପିଆର ମୁଇଁ ହଉ ଦିନ ଦୂତୀ, ଦୂତୀ ବୋଲୁଛେ। ଚାବି ଦେବା। କାଁ ବୋଇଲ ବା ତୁମେ? କାଁ ହେଲ ଗୋ? କାଁ ହେଲ, କାଁ ବୋଲଛ, କାଁ ଗୋ ବା? ତୁମର କଥାବାର୍ତ୍ତା ମାନିକିରି ଗନି। ହଁ। ଏତେ ଖରାପ। ମୁଇଁ ତ କିଛି ନାଇଁ, ମୁଇଁ ତ ପୁଟକି ମାଝି ଗଲି ଗୁଲାକିରି ପଲେଇ ଆଇନି, ଯେନ୍ତା ସେନ୍ତା ବି ହଉ। ଲାଷ୍ଟରେ ମୋର ମୁନସ ଧରା ପଡିଗଲା ଯେ ଖୁଟି ପିଟିକିରି ବାନ୍ଧି ଦେଇଛନ୍ ତାହାକେ। ଖୁଟି ପିଟିକିରି ବାନ୍ଧିଛନ୍? ହଁ, ଖୁଟି ପିଟି ଦେଇଛନ୍ ଆର୍ ବାନ୍ଧିଛନ୍। କେନ ଗୋ? ଆସ, ଦେଖେଇ ଦେମି, ଆସ। ଏ ବା, ମା, ତୁ ପରା ଆଦେ ସେ କୁଷ୍ଠ ଆଇଲାନ, କୁଷ୍ଠକେ ଦେଖି ପାରୁଛୁ? ଆଦେ, ଆଦେ। ପିଲା, ପିଲା। ଦେଖିଲୁ କୁଷ୍ଠକେ? କୁଷ୍ଠ ବଲତେ ଦେଖବୁ, ତୋର ଆଖିରେ ଛଟକୁନା ଦିଶବା। ଏ ବା, ଏ ବା, କୁଷ୍ଠ ବଲତେ। ହାତ ଦେଖଲା ଗୋ। ହଁ, ହଁ। କେନ୍ତା ଦିଶଲି ନା ବୁଆ? ମୁଇଁ କେନ୍ତା ଦିଶୁଛେ କହ ତ? ତେ ପୁରାପୁରି ସେ ପାତି ମାକଡ଼ ଏନ୍ତା ଦିଶଛୁ। ହଁ। କାଣା ରେ ପିଲା? ଖୁଟି ପିଟିଛନ୍ ଯେନ୍ ଖୁଟି ଘିଚଲୁ କି ନି? ଘିଚି ଦେନି ନା ଖୁଟି। ଖୁଟି ପିଲା ଧରିଦେଲା ଯେ ଉଲି ହେଇଗଲା ଖୁଟି। ଆର୍ ତୁଇ ହେଲେ ବୁଢ଼ା ମନୁଷ୍ୟ ଖୁଟି ଘିଚି ନାଇଁ ପାରୁଥିଲୁ ନି? ମୁଇଁ କେନ୍ତା ପାରୁଥିଲି ରେ ମା, ବୁଢ଼ା ହେଇଯାଇଥିଲି ନ। ପିଲା ଛିଁଦେଲା ଯେନ୍ତା ଖୁଟି ଉଲି ହେଇଗଲା। ଯେ ନା ଗୋ। କାଁ ବଏଲେ ଆର୍ ତମକୁ ଏନ୍ତା ନା ପ୍ରଗତି ବନେ କଲେ ଏଇଟା? ତୁମର ମାଇ? ହଁ। ତୁମର ମାଇ ନାଇଁ ବଏଲେ ପିଲା। କେନ୍ତା ନି ବଏଲେ? ତମକୁ ପାଉନି ରେ କାଁ ସେ? ମତେ କାଁ ବଏଲେ ପାଉନି ରେ? କହେ ପିଲାର କଥା କହୁଛୁ, ରଞ୍ଚେଟେ ଅଛେ, ବୁନ୍ଦେଟେ ଅଛେ, ଟିଠେଇ ଗୁଡ଼ିଆ, ଅନକା ଗୁଡ଼ିଆ। ଆର୍ ତୋର ନାଁ ଖାଲି 13 ପତର ନଙ୍ଗଲ ହେବା ବୋଲଛନ୍। ତମ ଡୁଲିରେ ଛଅ ପତର ଫାନ୍ଦବେ ଆର୍ ଆମ ଡୁଲିରେ ସାତ ପତର ଫାନ୍ଦବେ ନି ବୋଲଥି ତ। ଖୁଆ, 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 ନାଇଁ କହ ତ। ଉଷଦଟେ ଲାଗୁଥିବା ନାଇଁ କାଁ? ଉଷଦ ଲାଗୁଛେ, ତାକେ ନା ମୁଲ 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 ହସୁଛେ। ଏଟା ଠକୁ। ମୁଇଁ କହେନି ତ, ଏ ବହୁ ତୁଇ ତୋର ଡୁଲିରେ ସବୁ ପଛେ ଫାନ୍ଦ। ହେଲେ ବି ଚାଲ ବଇନି ଯେ କାଁ ବୋଇଲେ ଜାଣିଛୁ? କହେମି କାଁ ଗୋ ସେଟା? ତୁଇ କହ ବୋଇଲେ କହେମି। ଖଲେ ଖଲେ କହେମି। ଆଗ କପାସେ ବୋଇଲା ବାଲୁ ତ ଶୀଷ, ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ। ଆଗ ସେ ବୋଇଲା କୃଷ୍ଣ ମୋର ଭଣଜା, ଆଗ ସେ ବୋଇଲା କୃଷ୍ଣ ମୋର ଭଣଜା, ଆର୍ ମୁଁ ବୋଇଲି ବସୁଦେବ ତନଯା, ଶୁଣି ହୋଇଲା ମନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ, ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ସୁନା ପିଲା ଗେହ୍ଲାରେ ଯାଉଛି ମୋର ବାସ। ଆଗୋ ଛୁଆ ବାବୁ, ହେନ୍ତା ବଏଲା ବଏଲା ଆର୍ କାଣା ଗୁଟେ ବିଚାର କଲା କି ଶିକାଲେ, ନନ୍ଦ ଭାଉଜ ବହୁଟୁରି ମାନେ ତ ଟୁପୁର ଫୁସୁର ହଉଥନ୍। ହଇ ଗୋ। ଏ ମକର ଯଦି ପ୍ରକୃତରେ ପିଲା କହି ପଠେଇଛନ୍, ହେ ପିଲାକେ କହିଦେବ ଆମର ଘରକେ ଆଇବେ ବୋଇଲେ ତୁମେ ପରା ଯିବ ଗୋ ବା। ମତେ କହିଛନ୍ ଆଇବେ ବୋଲିକରି? ଆଇବେ ବୋଲଛନ୍। ସତେ କାଁ? ନାଇଁ, ତମର କଥା ମୁଇଁ ବିଶ୍ୱାସ ନି କରେ। ଆଚ୍ଛା, ତୁଇ କହିଦେ, କହିଦେ, ମୋର କଥାକେ ବିଶ୍ୱାସ ନି କରୁଛୁ। ଆକ୍ଚୁଆଲି ପିଲା କଥାବାର୍ତ୍ତା ହଉଥିଲେ। ଟୁପୁର ଫୁସୁର ହଉଥନ୍ ନା? ହଁ, ଟୁପୁର ଫୁସୁର ହଉଥିଲା ଯେ ଇଏ ତ ତାକର ସେଟା ଧରିକି ପଲେଇ ଆଇଥିଲା ନୁ। ଫେର ଅଧା, ଏ ମକର ହେ ପିଲାକେ କହିଦେବ ଆଇବେ ବୋଇଲେ ତୁମେ ପରା ଯିବ ଗୋ ବା। ମତେ ତ କହିଛନ୍। ହଏ, ହଏ। ବାବୁ ଘରେ ଆଇବେ ବୋଲିକରି। ବାବୁ ଘରେ ଆଇବେ ବୋଲିକରି। ନିଜେ ସେ ବାବୁ ଏକଲା ଆଇବେ। ନିଜେ ଆଇବେ ଏକଲା ବୋଇଲେ। କେତେବେଲେ ଆଇବେ ବୋଇଲେ ଗୋ? କେତେବେଲକେ ଆଇବେ? ପହ ପହନିକେ ଆଇବେ, ନାହେଲେ ଲାଲି ଚାହା ପିଇବେ ବୋଲଛନ୍। ତାକର ନେ ଧୁଇବାର ଲାଗି କିଏ ନାଇଁ ନ, ଖାଲି ମୁଇଁ ନ ଧୁଇସି। ଇ ଭିତରେ ତ ମୋର ଆଡ଼େ ରହେଲା ନର, କିଏ ଦୁହିବା ତୋତେ ଗୁରସ୍ ଚାହା ଦେବା? ହଉ, ଠିକ୍ ଅଛି, ତାହେଲେ ତ। ପଲାମି। ହଁ। ଦେଖୁଛୁ, ଯା ଯା ବୋଲଛେ ଆର୍ ମନର କଥା କିଛି ନାଇଁ ବୁଝଲା ଗୋ, ନାକେ କୁଷ୍ଠଟେ ହେଇଛେ। ମତେ କେତେ କଥା କହେଲା ଜାନିଛ? କାଁ ବୋଇଲା? ତୁଇ ଲମ୍ପଟିଟା, ତୁଇ ବିଟପିଟା, ଆର୍ କାଏଁଟା, ଆର୍ କାଏଁଟା। ଡାଇରେକ୍ଟ କହିଦେ ବୋଲେ ନାଇଁ ହେତା, ଆର୍ କାଁଟା, ଆର୍ କାଁଟା ହଉ। କହେମି ନି, ଆମର ଟୁଣେ ତ ହେନ୍ତା କଥାବାର୍ତ୍ତା ଆସେ ନାଇଁ, ତୁଇ ଜାନିଛୁ। ଟେରି ଟୁଣେ ଆଏସି, ଜାନିଛୁ? ହଁ। ହଁ, ମୁଇଁ ପଲାମି, ଆଁ? ଆଗ ମୁଇଁ ପଲାମି, ଆଁ? ହେନ୍ତା, ହେନ୍ତା, ହେନ୍ତା ବଏଲା, ବଏଲା। ହଁ। ଆର୍ ମତେ କାଁ ବଏଲା ଜାନିଛୁ? କାଁ ବଏଲା? ତୁଇ ଚୁନ୍ନିଟା ବଏଲା, ଏତେ ଏତେ ଦିନ ବ୍ୟବହାର କଲେନ ମୁଇଁ କାର କାଣା ଚୁରାସି ଜାନିଛୁ? ତମକୁ ଚୁନ୍ନି ବଏଲେ? ମୋର ଭଳିଆ ମାଇଝିକେ ଚୁନ୍ନି ବଏଲା, ଅଲଗା ମାଇଝିକେ କେନ୍ତା କରବା ତୁମେ ମାନେ କହ। ମୋର ମାଇଝିକେ ଛୁଆ ପିଲାର ମା ବଏଲେ ପଛେ ହଁ ବଲବା। ଏ, ଇଟା ସବୁ ଦୁତିର ଛୁଆ ବଦଲା ମୁଇଁ ହଁ କରିଦେମି। ଏତିରେ ଛୁଆ ପିଲା କାରେ ମୁଇଁ। ହେ, ହେ, ବଡ଼ ବଡ଼ଟା ଖା, ସାନ ସାନ ଖାଲି। ଆର୍ ସମକୁ ଦେଖୁଛୁ, ଇଟା ଦୁତିରଟା ସବେ ବଏଲେ ହଁ କରବେ। ମୁଇଁ ତ ସବ୍ ଦୁତିରଟା କାଁ ହେଲେ ବୋଲୁଥିଲି। ମୋର କାନରଟା ବି ଗୁଟେ ଘିଚିଲା, ସେ ଖୁଟି ଘିଚିଲା, ବହୁତ ଡରୁଛି। ଜାନଛୁ? ତୁଇ ଖୁଟି ଘିଚେ ହେବା ତ କେନ୍ତା କର ବୋଲଛୁ? ମୁଇଁ କାଁ କନି, ବହୁତ ତ ଇ କାନରଟାକେ ଲୁବେଇକିରି ଘିଚୁଥିଲା। ଆଗୋ। ଯ। କାଇଁ ଯିମି ମୁଇଁ? ଆର୍ କହିଦେବୁ, ଚୁନ୍ନି ନାଇଁ ବଲବା। ଆର୍ ଚୁନ୍ନି ଯଦି ବଏଲା ବଏଲେ, କେନ୍ କେନ୍ ଏକଲା ଦୁକଲା ଦେଖନି ବଏଲେ, ଧରିକିରି ବହୁତ ଟିକେ କୁଟି ଦେ। ଦେଖ, କେନ୍ କାଣା ଦଉଛୁ ଯେ, ବୁଆ। ବାବୁ। ହଁ, ହଁ। ଧୁତି ଆକ୍ଚୁଆଲି ଚୁନ୍ନିଟା ନୁହେଁସି। ଚୁନ୍ନିଟା ନୁହେଁ। ହେଟା ଟିକେ ଲୋଭନୀଟା। ହଁ, ହଁ। ହଁ, ପିଲା। ହଁ। ଯାର୍ ଘରେ ଭଲ୍ ତୁଲସା ରାନ୍ଧିଥିସନ୍, ବୁପରି ଦେଖବା, ଦେଖବା, ଅଗା ବକାର ଗୁଟେ ଗିଲାସ ଧରିକିରି ବଢ଼େଇକିରି ଛୁ। ହେ ତୁନ୍ ଚୁନ୍ନିଟା, ମୁଇଁ ଜାନିଛେଁ। ହଁ, ହେଦିନେ ତୁଇ ଭୁକେ ସୁସୁ କାଜୁ ଲାଗି। ଭୁକେ ଯେନ୍ ସେଦିନ ଯେନ୍ ଶୁଇନି। ହେ ଡବୁଆ କୃଷ୍ଣ, ତୁଇ ବନ ପର ଶ୍ମଶାନ ଅଛୁ, ମୋର ପର ଖାଉ ଆର୍ ଭଟେ ଭଟେ ତୁଇ କିନ୍ଦରୁ ଥାଉ। ହାଁ? ଦେଖୁଛ ଗୋ, ଏହେଦେ ବଦଲା କି ଦୁତି ନୁକୋଟା, ନୁକୋଟା କଳଙ୍କ ନାଇଁ ନ ବଦଲା। ଯେନ୍ତା ପଜାଡ଼ି ଦେନି, ଏ ଦୁତି ଚୁନିଟା ଗିଲାସ ଗିଲାସ କରି ତୁନ୍ ନେସି ବଲୁଛେ। ନି ହେନ୍ତା ବଲି। ହେନ୍ତା ବଲି କି ଦୁତି ଭୁଜି ଭୁଜା ଖାଇଗଲେ, ଖାଇ ନି ପାରଲେ ତୁନ୍ ଧରିକିରି ଗିଲାସେ ଆସନ ବଲି। ଓହୋ, ହେ କାଲିର କଥା କେ ରାଧା ଘର କଥା ତ? ହଁ। ଆଗୋ ନନା, କାଲି ଯାଇଥିଲି ରାଧା ଘରକେ ବୋଲି, ଅକିଲିଆ ତରଫ ଟିକେ ରାନ୍ଧିଲା। ଅକିଲିଆଟା ହେଲା ବୁସା ନା କିଏ କେ ଖୁଚ। ମୋର ଘରଟା ତ ଦୁଃଖ କରି ଯାଇଛେ, ଢୁଲ ଢୁଲା ବଜଉଛେ ବଇନି। ଆର୍ ଟିକେ ଲୁଭ ଲାଗଲା ଗୋ, ଲାଲ ଟହ ଟହ ଦିସ୍ତା କିନି। ପତ୍ରେ ଯାଇ କାନିଟାକୁ ଗୋଠେଇକିରି ଆନ୍ନି। ସେଟା ଦେଖ ତ ବହୁଟରି, ଆଜି ସେ ଏକ୍ସିଆ ଘରେ ଦେଇଛେ ଗୁଲି, ସେ ଟାର୍ଗେଟ ରୋଡରେ ଦେଇଛେ ଗୁଲି। ମା ଗୋ, ସେ ବୋଲେ ବନେଟା। ଏକ ନମ୍ବର। ଏକ ନମ୍ବର ବସି। ଆର୍ ମୋରଟା ଜାନେ ଗିନା କେ ଗିନା, ଦୋନା କେ ଦୋନା। ଗିନା କେ ଗିନା, ଦୋନା କେ ଦୋନା, ଜାନେ ମୁନଗା ଶାଗ ରେସି। ରାଧା ଏନ୍ତାଟା ମୁଇଁ ବଇନି କାନରେ, ଆଉ କେବେ କେବେ କହିନି ନା। ହାଁ? ଇ ମୁନଗା ଶାଗ କେ ତମେ ତୁନ୍ ବୋଲିକିରି ଖାଏସ? ଓହୋ, ହେ ଛତି ତୁନଟା ଖାଲି ତୁନ। ହଁ। ଆର୍ ମୁନଗା ଶାଗଟା ଶାଗ ନୁହେ, ତାରଟା ଶ୍ରୀମୁଖ, ଆର୍ ମୋରଟା ଥୁତନା। ନି। ପଲେଆ, ପଲେଆ, ଆଫରି ପକାସି। କହିଦେବୁ, ଯଦି ପୁଟକି ମେ ହାଜିରେ ସକେ ବି ଚାବି ଦେବା। ଚାବି ଦେଲି ସେ। ହେବୁ। ମୋର ଘଇତାର ସକେ ଚାବି ଦେଲି, ମଦ ପିଇକିରି ଆଇଥିଲା। ମନା କଲେ ନାଇଁ ମାନବାର କିନି। ତମେ ପିତ କିନି? ମୁଇଁ ପିଇଲେ। ହଏ। ମା ଗୋ, ମୁନୁଷ ପିଲାମାନେ କାହିଁ ଯିବେ, ଭୁକେ ଶୁଇ ଯିବେ। ହଁ, ଭୁକେ ଶୁଇ ଯିବେ। ମନୁଷ ଲୋକ ମଦ ଟିକେ ପିଇଦେଲେ ମାଇଝିଙ୍କୁ ଭେଦି ଯାଉଛି। ଆର୍ ମାଇଝି ମାନେ ପିଇଲେ ଯେ ପିଅନି, ତମକେ ମନା କରୁଛି ବା। ବାବୁରେ। ପଇସା କାଇଁ ପାଇବେ ଯେ ପିଇବେ? ହେଁ? ପଇସା କେନୁ ପାଇବେ ଯେ ପିଇବେ? ଠିକ କହିଲେ। ନାଇଁ ଦେଲେ ଆର୍ ପାଇବେ କେଁ? ଚୁଡ଼ି ଘିନି ଘିନି, ଲିପଷ୍ଟିକ ଘିନି ଘିନି ପଇସା ସରେଇ ଦଉଛ। ବାବୁରେ, ହରି ହେ ଦୁତି କାମ କର ଶୁଣିଅ ଅଚ୍ୟୁତ, ଆର୍ ମତ ନି ଛାଡ଼େ ଦିନ ସେ ଖଣିଆ ହେଇଥିଲି ନା, କେତେ କଥା ଶୁନନି ମୋର କହେ ତାର ଠାନେ। କାଣା ଫେନ୍ ପ୍ରୋବ୍ଲେମ ହେଲା କହ ଗୋ? କାଣା କହିଲେ ଅଛି ଆମର ଏ ଗୟା ବୟସୀ ଆର୍ ବୁଢ଼ାର କଥା ତ। କେନା ତମର ବୁଢ଼ା? ଦଶରା ଉଠୁଛେ ଦେଖୁଛୁ କି ନି? ହଁ, ମୋର ବୁଢ଼ୀ ଗଲାନ ବୋଲି ହେଦେ ଉଠୁଛେ। ଏତେ ଡର ରସିଆ। ହଁ। ମା ଗୋ, ମୁଇଁ ସଂସାର ବନି ନ ଦେଖବାର ଗୋ। ପିଲା। ମନକେ ତ ନି ଲାଗଲା। ଖୁସ୍ ଖୁସ୍। ଏ ଦେବେ। ଯାର ମନକେ ତ ନି ଲାଗଲା। ଦେଖୁଛେ କାଁ କାଁ? ଆଗୋ, ଦେଖୁଛେ କାଁ? ହେ କପଡ଼ା ଲତା ଶୁଖଲିକିରି ଶୁଇଲେନି, ମାଗୋ, ଶାଶୁରି ବି କେରେ ଦେଇଛେ। ଆଗୋ ବାବୁ, ଆ ଦେଖ ବାବୁ, ବାବୁ, ବାବୁ ହଉଛେ। ଯାର ମନକେ ନାଇଁ ଲାଗଲା, ଖୁସ୍, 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 ଖୁସ୍ ଉଠିକିରି ଘର ମାନକୁ ନାଇଁ ଗଲେ ନ। ହଁ। ଆର୍ ଯାର ମନକେ ନାଇଁ ଲାଗଲା, ଆ ଦେଖ, ମୋର ବୁଢ଼ାର ତୋରେ ଲାଙ୍ଗଲା ନାଇଁ ପଡ଼ି ଯାଉଛେ। ତୋର ବାବୁ ତ ଶୁଇ ପଡ଼ିଛେ ରେ। ହଏ, ହଏ। ଏତେ ଡର ରସିଆ, ଘରର ଚାବି ଧରିକିରି ଡର ଦେଖେଇଛେ, ଚାବି ସାମାନ ଆନଛେ। ଘରର ଚାବି ଧରିକିରି ପଲେଇ ଆଇଛେ। ଏନେ ଖାପି ଦଉଛେ, ଖାପ, ଖାପ ବୁଆ, ଖାପ। ବାବୁରେ, ଯେ ଶୁନ ତ। ଚାବି ପରେ, ଚାବି ମାଗି ଏନେ ଦୂତୀ ତାକର ଏଦେ ମନସନ୍ ନୁ। ମାଗି ଆନ ଦେଖା। ଆରେ ଚାବି ଟିକେ ମାଗି ଆନ ଦେ। ଫୁଲି, ଫୁଲି। ସେ ଉପରି ଫୁଲି ରେ। ହଁ। ନାଇଁ ହେଲେ ଚାର ଗୁଟା ପକେଇ ଦେବୁ ଆର୍ ଠିଆ ହେବୁ। ହେତା ହେଲେ କହିଦେବୁ ଜଲଦି ଆଇବା, ହଲ୍ ଢିଲବା। ନା ଗୋ, ହେ ବୁଢ଼ା ଲୋକକେ କପଡ଼ା ଲତା ସଲକେଇ ନି ପାରବ, ତାହାକେ ହଲ୍ ଢିଲେ କରୁଛ ତମେ, ହଲ୍ ଛାଡ଼ି ଦେବା। ବୁଢ଼ା ବୋଲଛୁ। ନାଇଁ ଗୋ, ଜୁଆନ ବୋଲଛେ। ମୋର୍ ଘରଟା ବୁଢ଼ା ହେଲେ ବି ମୋର୍ ଘରେ ତାର ଗୁଣ ଅଛେ। କାଏଁ ଗୁଣ? କାଏଁ ଗୁଣ ଅଛେ? ହେ ନୁନ ନାଇଁ ଲଗାଲେ ବି ଖାଏସି ତୁନ ପରେ ଗୋ। ବାପରେ, ଗୁଣ। ହେଟା ଗୁଟେ ଗୁଣ। ନୁନ ନି ଲଗାଲେ ବି ଖାଏସନ୍ ତୁନ। ହେଟା ସୁଗର ସୁଗରା ହେଇଛେ କାଁ ବୋଲଛେ? ଆର୍ କାଏଁ ଗୁଣ ଜାନଛୁ? ହଁ। 10 ବଜେକେ 9 ଏକର ଜମି ଥୁଇ ଦେସି ଆର୍ ଆଏସି। କେନ? ତୋର ଛୁତରା ନା? ଜୁତି ବାହି ଦେସି ଆର୍ ଆଏସି। ଠିକ୍ ଅଛେ, ବନିଆ ଜୁତୁଥିବା ଯ। ଠେଙ୍ଗାଟା ଦେଇଦେବୁ, ଠେଙ୍ଗା କୁତେ କୁତେ ଆଏବା। ବାଟ ନାଇଁ ଚାଲି ପାରେ କିନି। ହରି ହେ ଦୂତୀ କାମ କର ଶୁନିଆ ଅଚ୍ୟୁତ, ଆର୍ ମଦନ ଆଇଲା ରେ ତୁଣ ଆରତ। ପଲଙ୍କ ତେଜି ଉଠିଲେ ମୋହନ, ଚନ୍ଦ୍ରସେନା ପୁରେ କଲେ ଗମନ, ରାଧା ଶୟନ ମନ୍ଦିରେ। ଆହା ଦ୍ୱାରେ ପରବଶ ହୃଷିକେଶ ନାରାୟଣ ନାରାୟଣ ହେ। ହରି କବାଟରେ କର ଦେଲେ ଦୀନବନ୍ଧୁ ହେ।